କାଣା କାନ୍ଦୁଛୁ? କାଣା? ତୋର୍ ଲାଗି ମୁଇଁ ମାଡ଼ ଖାଉଛେଁ। କେ ପିଟଲା ତତେ? ସେ ମାମୁର୍ ବୁଆନ୍ ମାଇଝି। ଆରେ, ମାମୁର୍ ବୁଆନ୍ କେ ମାଇଝି ବଲସନ୍ କେ? କାଁଜେ ବଲବି? ମାଉସୀ ବଲବୁ। ମାଉସୀ। ଓଏ। ମୁଇଁ ଯେ ମାଇଝି ବୋଲି ଉସତ ହଉଥିଲି ନ। ସେଟା ଆନିଦେ ନା। କେନ୍ଟା? ମାଇ ଘର୍ କେ। ହଏ। କାଇଁ ବୋଲେ ମାଇ ଘରେ? ନାଇଁ ଆନିଦେଇ। ଯାଇଥିଲୁ ତୋର୍ ମାଇ ଘର୍ କେ। କାଁ ହେଲା ସେ? ଯେନ୍ ବ୍ୟବହାର ଦଉଛନ୍ କାରେ ପିଲା। ଦେଇଥିବେ, କେନ୍ତା ବ୍ୟବହାର ଦେଲେ କହ? ଖାଲି ତୋର୍ ନାଁ ଧରି ଦେନୁ। କେନ୍ତା କଲେ? ବାବୁ ପଠେଇଛନ୍ ବୋଲି ଦେନୁ। ହଁ। ଘର୍ କେ ଧରି ନେଲେ। କେନ୍ତା? ପଲଙ୍କରେ ବସେଇ ଦେଲେ। ଦେଖୁଛୁ କେତେ ସମ୍ମାନ। ପୁରା ବହୁତ ସମ୍ମାନ ଦେଲେ ବୋ। ଆର୍ କେନ୍ତା କଲେ କହ? ଘର୍ କେ ଧରି ନେଲେ ରେ ପୁଆର, ପଲଙ୍କରେ ବସେଇ ଦେଲେ, ଯେନ୍ ପ୍ରକାର ଟିଫିନ ଦେଇ ବସଲେ। ଟିଫିନ ଦେଇଛନ୍? ଯେ ଯେତେ ଘିଚଲା। କାଁ ଟିଫିନ ଦେଇଛନ୍? ଖାଲି ପୁରୀ ଆର୍ ତରକାରୀ। ବୋଲେ ତୁଇ କେତେ ଖାଇଲୁ? 2 କେଜି। ଆର୍ ଦୁତି? ବୁଆ, ଦୁତି ତ 2 କୁଇଣ୍ଟାଲ ଘିଚଲା ରେ। ଏ ଯେ ଲୋଭନୀଟା କେ ଗୋଠେଇ ବସିଥିବେ। ଖାଇଲା, ଖାଇଲା ଆର୍ ଗୋଠେଇ ବସଲା। ହଁ। ମୁଇଁ ଦେଖିନି, ଆଗ ଦୁତି ଯୋଉ ବଇନି, ବୁଆ, ଯେନ୍ତା ଯୋଉ ବଇଲେ ଦୁତି ଉଠଲା ବୋଲେ ତାର 33 ଥରେ ଲକ୍, ଲକ୍, ଲକ୍ କଲା। ଇ ଜୀବ ଥିଲେ ସ୍ୱର୍ଗ ପାଇଗ। ମାଜା ଡାହି ବୈରି ଆର୍ ମୁଇଁ ଫେରାଲ ପିଲା। ବୋଲେ ଦୁତି ଘରକେ ଛାଡ଼ିକି ତୁଇ ପଲେଇ ଆଇଛୁ? ମୋର୍ ଜୀବନ ଥିଲେ ଜୀବ କା, କାଁ ବୋଲଛ? ଆରେ ମୋର୍ ଦୁତି ଘରେ କାଣା ହେଇଗଲେ ମୁଇଁ କେନ୍ତା କରମି? ମୋର୍ କାଁ ଯିବା, ତୋର୍ ଦୁତି କେନେ କାଣା ହେବା ଯେ? ତୋତେ ହେତିରି ସାଙ୍ଗେ ବଟେ ଥିଲି? ହଏ, ହଏ, ହଏ। ହାଁ? ହେତିରି ସାଙ୍ଗେ ବଟେ ଥିଲି କେ? ନାଇଁ ରେ ବୁଆ, ମନେ ବୁଝଉଛୁ। ତୁଇ ମାହାଜି ପାଇବୁ ଆର୍ ମୋର୍ ଜୀବନ ଯିବା। ବୋଲେ ତୁଇ ହୁସିଆର। ହେଁ? ତୁଇ ହୁସିଆର କେ? ନାଇଁ, ନାଇଁ, କାଲକେ ମାହାଜିକେ ଭାଗ କରୁ ରେ ବାବୁ ବୋଲେ ତୁଇ ହଁ କରବୁ? କେନ୍ ରାସ୍ତାରେ ଗଲେ କାଣା କରମି, ରାସ୍ତା ଦେଖବାର୍ ତ କେନ୍ତା କରୁଛି ମୁଇଁ ଇଟା? ବୁଆ, ତୁଇ ଏଡ଼େ ହେଲୁନ, ରାସ୍ତା ନାଇଁ ଦେଖବା। ଆରେ ବାବୁ, ଛୋଟ ବେଲେ ମାମୁ ଘରକେ ଯାଇଥିଲି। ମୁଇଁ ଆରେ ଆଛିନ ଗଲି ନ କେ? ଯେ ମୁଇଁ ଦେଖବାଟା ଦେଖିଛେଁ ଗା ପିଲା। ହଁ। ଦିନୁଲି ହେଲେ ଯାତି, ରାତୁଲି ଟିକେ ମୋର୍ ଦୁଷ୍ଟି ନି ପଡ଼ବାର୍ ନ ଗା ବୁଆ, ବୁଢ଼ା ହେନି। ଦେଖି ନି ପାରୁ। ମୋର୍ ସାଙ୍ଗର ଗଜକୁଟ ବୋଲେ। ବୋଲେ କେନ୍ତା କର୍ମା ସେ? ଆଁ? ଲାଇଟ୍ ରଖିଛୁ କେ? ଲାଇଟ୍ ଟେ ଘିନି ଯାଇଥିଲେ 180 ଟଙ୍କା ଦେଇଛେଁ। ବଲ ଦେ ଧରିକି ଯିମା। ଏକ ନମ୍ବର କମ୍ପାନୀ ବାଲା। ଆନ୍ ଧରିକି ଯିମା। କାଣା ଇଟା? ଲାଇଟ୍। ଇଥର ଘିନିଛେଁ, 180 ବାଲା ଇଟା, 180 ଟଙ୍କା। କାଁ କମ୍ପାନୀର ଲାଇଟ୍ ଇଟା? ତିନ୍ ବ୍ୟାଟେରୀ ବାଲା। ଯେ କାଁ କମ୍ପାନୀର ଲାଇଟ୍? ଦେଖ, ଇଟା ଲେଖା ହେଇଛେ। କାଣା ଲେଖା ହେଇଛେ? ସମସଙ୍ଗ। କାଣା, କାଣା, କାଣା? ସମସଙ୍ଗ। ଇଂଲିଶ ୱାର୍ଡ କହିଦେମା, ଇଂଲିଶ ୱାର୍ଡ କହିଛୁନ୍ କେ? ଇଟା ତ ଲେଖା ହେଇଛେ ସାମସଙ୍ଗ। ଓ, ସାମସଙ୍ଗ। ହଁ। ମୁଇଁ ଏ ସମସଙ୍ଗ କାରେ, ଇ ବଡ଼ ହରଫ କେ ମୁଇଁ ପଢୁଛେଁ। ବୋଲେ ଜଲାମି କେନ୍ତା କରି ବତା? ଏନ୍ତା କି ଧରଲୁ। ବୋଲେ ଜଲା? ଏନ୍ତା କି ଧରଲୁ। ଜଲେ ଦେ। ଦେଖ, ଜଲଲା। ଠିକ ଅଛେ, ଲିମାମି କେନ୍ତା କରି ଇଟା ଫେର୍? ହଁ, ଜଲା, ଜଲା, ଜଲା। ଚାଲ, ଚାଲ, ତୁଇ ଚାଲ। ଏ ପିଲା କଲେ କଲେ ଆମର ପଛେ ପଛେ ଆ। ଚାଲ। ଏ ପିଲା ଘାଇ, ଘାଇ ଅଛି ଦେଖ। ଘାଇ ଅଛି ଦେଖ। ଚାଲ, ଚାଲ। ଏ ବା, ଏ ବା, ଏ ବା, ଏ ବା, ଏ ବା। ଓ ମାଇ ଗଡ୍। କାଁ ହେଲା? କାଣା ଇଟା ପଡ଼ିଛେ ବାଟେ? ଇ ଗାଁ ଲୋକ ଏତେ ଅଶିକ୍ଷିତ କାଁ ବୋ? କାଣା ଇଟା? ଇ ଗାଁ ଲୋକ ଏତେ ଅଶିକ୍ଷିତ। କାଁ ହେଲା? ହାଁ? ଇନେ ସେ ଡେଲିଭରି ମାହାଜିକେ ଇନେ ଗୋଡ଼ ଗୋଡ଼େ ଦେଇଛନ୍, କାଁ ହେଲା ଡରି କରି। ଆମର ଦୁତି ଆସିକରି ନାଇଁ ପଡ଼ି ତ? ଦୁତି କାହିଁ ଆବା ଏତେ ରାତିରେ? ଆରେ ବାବୁ, ଛୁଆକୁ ଛାଡ଼ିକିରି ଯାଇଥିଲେ। ଛୁଆମାନେ ଲୁରବେ ବୋଲିକିରି ରାତି ରାତ ପଲେଇ ଆଇକିରି ପଡ଼ି ଯାଇଛନ୍। ସତ୍ କଥା ହେଇଗଲେ ଥିବା ବୁଆ। ଟିକେ ଦେଖ ତ କିଏ ଯେ? ଏ ବୁଆ, ଲୋକ ପାଲି ଗଲାନ ଯେ ରେ। ଟିକେ ଦେଖ। ହେ ପ୍ରଭୁ, ତୁଇ ଯେନ୍ତା ଆଇଛୁ ସେନ୍ତା ଯିବୁ। କିଏ ପିଲା? କିଏ? ଆମର ଦୁତି ହେ। ଦୁତି? କେତେ ବେଲୁ ଇନେ ତୁ? ବୋଲେ ଉଠାମା ଧର। ଧର ଉଠାମା ଧର। ହୟ କି ଦୁତି ସଜନୀ ଗୋ? ହଁ। କାଁ ବୋଇଲେ ମୋର୍ ମାଇ? ନାଗ ବାବୁ। କାଁ ବୋଇଲେ? ନାଗ ବାବୁ, ତୁମର ମାଇ କେତେ ମନାଲି, କେତେ ବୁଝାଲି, ତୁମର ମାଇ ବିଲକୁଲ ନାଇଁ ଯେ ବୋଇଲେ। ମୋଟେ ନାଇଁ ବୋଇଲେ? ନାଇଁ ନା ବୋଇଲେ। ଆର୍ କାଁ ବୋଲି କହିଲେ? ତୁମକୁ କହି ପଠେଇନ୍, ତୁମେ ଆବାର ଯିବ। ମତେ କହି ପଠେଇଛ? ହଏ। ବୋଲେ ତୁମେ ଯ, ମୁଇଁ ଯିମି ମୋର୍ ମାଇ ଘରନୁ। ତୁମେ ଯିବା। ଯ। ଆରେ କୁହା। ଯ, ମୁଇଁ ନିଜେ ଯିମି ମୋର୍ ମାଇ ଘର୍ ନିକେ। ତମେ କେନେ ଭାଇ ଶାଗ ସିଝବା ଯେ? ବାବୁ, ମାଇ ଘରେ କହି ପଡ଼ିଛନ୍, ମାଇ ଘର୍ ନିକେ ଆମେ ଯିମା। ହଏ। ଆମର୍ ଭଞ୍ଜାଗରକେ କହିଦେବା ବୋଲିଛନ୍। ନିଜେ ଯିମା। ଆଁ? ହଏ। ଦୂତିକା ମୁଖରୁ ଶୁଣିବାକୁ ତ ବଚନ ଚାରେ ତନୁଆର ତ। ଏ ପଲଙ୍କ ତେଜି ଉଠିଲେ ମୋହନ। ଏ ପଲଙ୍କ ତେଜି ଉଠିଲେ ମୋହନ। ଚନ୍ଦ୍ରସେନାପୁରେ କଲେ ଗମନ ରାଧା ଶୟନ ମନ୍ଦିର। ଦ୍ୱାରେ ପରବେଶ ହୋଇ ହୃଷୀକେଶ ନାରାୟଣ ସେ ନାରାୟଣ। କବାଟରେ ଦେଲେ କର ନାରାୟଣ। ସଖେ, ଇଟା ତ ମାଇକର ଘର ଆରେ ବାବୁ। ଇଟା ମାଇକର ଘର। ଘର ରେ ସେ ବାରଣ୍ଡା ଇଟା। ଏଇ ବାରଣ୍ଡା ଏତେ ସୁନ୍ଦର ବଲେ ସେ 13 ଅଣ୍ଡା କେନ୍ତା ନାଇଁ ଦିଶୁଥିବା? କାଁ ହେଲା, କାଁ ହେଲା? 13 ଅଣ୍ଡା। କ୍ୱାର୍ଟର ବଲ। କ୍ୱାର୍ଟର? ଏଟା 13 ଅଣ୍ଡା ବଲ। ରାତି ବେଲେ ଆଜି ଘରକେ ସମ୍ବାଦଟା ଭଲ୍ ନାଇଁ। ଚୋର ମାକଡ଼ ଗଲେ ବଲବେ। ଆମେ ବାହାରେ ଥାଇକରି ଉଠେ ଦେଖୁ, ଯଦି ମାଇ ଘରେ ଚେତି ଥିଲେ ବାଧ୍ୟ ଉଠବେ। ଉଠେ ଦେଖମା। ହଇ କି ରାଧା ମାଇ, ରାଧା ମାଇ, ରାଧା ମାଇ। କାଇ ଚିରି ନି ଉଠବା? ଚେତି ଶୁଇଥିବ ଯେ ତାକୁ ଉଠାଇବ କିଏ ବଏଲା? ସତ୍ କଥା। ମାଇ ଘରେ ଚେତିକରି ଶୁଇଛନ୍ ଉଠବେ। ଚେତିକରି ଅଛନ୍, ଡାକଟା ଶୁଣୁଛନ୍, କିନ୍ତୁ କିଆ ନାଇଁ କରବାର୍। ଏ ଆସିଛେ ମୁଇଁ କୁଞ୍ଜ ବିହାରୀ ମାଇ, ଉଠ ଗୋ ରାଇ କିଶୋରୀ। ଶୋଇଛ ଚେତି ଚେତି କରି ଗୋ, ଉଠ ଗୋ ରାଇ କିଶୋରୀ। ଆସିଛେ ମୁଇଁ କୁଞ୍ଜ ବିହାରୀ ମାଇ, ଉଠ ଗୋ ରାଇ କିଶୋରୀ। ଶୋଇଛ ଚେତି ଚେତି କରି ମାଇ, ଉଠ ଗୋ ରାଇ କିଶୋରୀ। ଆହା ମୋର୍ କନକ ଗୌରୀ, ରାଇ ରାସେଶ୍ୱରୀ, ରାଇ ରାସେଶ୍ୱରୀ। ଏଥିର୍ କଥା ଗାଉଥିଲ, ଦେଲ ଚୁପଣି, ମା ଦେଲ ଚୁପଣି। ଆହା ମୋର୍ କନକ ଗୌରୀ, ରାଇ ରାସେଶ୍ୱରୀ, ରାଇ ରାସେଶ୍ୱରୀ। ଏଥିର୍ କଥା ଗାଉଥିଲ, ଦେଲ ଚୁପଣି, ମାଇ ଦେଲ ଚୁପଣି। ଏ ଖୋଜୁଛେ ମୁଇଁ ମୋର ଶୁଆ, ଏ ଖୋଜୁଛେ ମୁଇଁ ମୋର ଶୁଆ, ତୁମେ ମୋର ସାରୀ ମାଇ, ଉଠ ଗୋ ରାଇ କିଶୋରୀ। ଆସିଛେ, ଡାକୁଛେ, ଆସିଛେ ମୁଇଁ କୁଞ୍ଜ ବିହାରୀ ଗୋ, ଉଠ ଗୋ ରାଇ କିଶୋରୀ। ଆସିଛେ ମୁଇଁ କୁଞ୍ଜ ବିହାରୀ ମାଇ, ଉଠ ଗୋ ରାଇ କିଶୋରୀ। ଆଗୋ ନୁହେଁ ସେ ମିଛର ଠେଟ, ତୁମର ମି ଭଣଜା ମାଇ, ତୁମର ମି ଭଣଜା। ତୁମେ ମୋର୍ ମନର ରାନୀ, ମୁଇଁ ତୁମର ରାଜା ଗୋ, ମୁଇଁ ତୁମର ରାଜା। ନୁହେଁ ସେ ମିଛର ଠେଟ, ତୁମର ମି ଭଣଜା ମାଇ, ତୁମର ମି ଭଣଜା। ତୁମେ ମୋର୍ ମନର ରାନୀ, ମୁଇଁ ତୁମର ରାଜା ଗୋ, ମୁଇଁ ତୁମର ରାଜା। ଏ ରାମ ବଲେ କବାଟ ଖୋଲି, ଏ ରାମ ବଲେ କବାଟ ଖୋଲି, ଦିଅ ପ୍ରେମ ବାରି ମାଇ, ଉଠ ଗୋ ରାଇ କିଶୋରୀ। ଆସିଛେ, ଡାକୁଛେ, ଆସିଛେ ମୁଇଁ କୁଞ୍ଜ ବିହାରୀ ଗୋ, ଉଠ ଗୋ ରାଇ କିଶୋରୀ। ଭଲ ମାଇ ଘର ଉଠେଇ, ଉଠେଇ ରଖମା ଟିକେ। ହଇ କି ରାଧା ମାଇ, ରାଧା ମାଇ, ରାଧା ମାଇ, ଗୟା ଦନ୍ତ ପଲଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। କେ ସେ ଡାକୁଛ ମୋ ନାମ ଧରି, ବାବୁ ଗୋ, ମୋ ନାମ ଧରି? ସଖୀ ଗୋ, କାମ ଆତୁରେ ଡାକୁଛି ମୁଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ସେ ଶୁକ ସାରି, ବାବୁ ଗୋ, ସେ ଶୁକ ସାରି, ସେ ଶୁକ ସାରି। ନା ନା ସଖୀ, ମୋର ନାମ ଘନଶ୍ୟାମ, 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 ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ, ବାବୁ ଗୋ, ଖୋଜି ଯା ସ୍ୱର୍ଗ ଭୁବନ, ଖୋଜି ଯା ସ୍ୱର୍ଗ ଭୁବନ। ନା ନା ସଖୀ, ମୋର ନାମ କଲା ଭ୍ରମର, କଲା ଭ୍ରମର, କଲା ଭ୍ରମର। ଫୁଲକେ ନିଚେ ଚୁମ୍ବି ଭିତର, ଫୁଲକେ ନିଚେ ଚୁମ୍ବି ଭିତର। ଛି ଛି ରେ ବାରି ପୁରାଣା ଲଗା, ଖୋଜି ଯା ପଦ୍ମ ବନର, ଖୋଜି ଯା ପଦ୍ମ ବନର, ଖୋଜି ଯା ପଦ୍ମ ବନର। ସଖା, ମାଇ ଘରେ କେନକେ ଯା ବୋଲଛନ୍? ପଦ୍ମ ବନ। ଏଇ ଗାଁ ତ ବନଟେ ଅଛେ, ଯେ ବୁଆ ବନ ଦୁଇଟା ତିନିଟା ଅଛେ, ଚନ୍ଦା ହେଇଛେ, ଖାଲି ଦୁଇଟା ନା ମାତ୍ର ଫୁଲ ଫୁଟିଛେ, ସେ ଧଲା ଫୁଲ। ଏ ଫୁଲ ଆମେ ଇ ମା, ମୋର କବାଟରେ ହାତ ମା କେ ଦେଲା କହ ତ? ଇ ମା, ମୋର କବାଟରେ ହାତ ମା କେ ଦେଲା କହ ତ? ମୋର ତ ଭରିଆ ନିଦର ବେଲେ, ମୋର ତ ଭରିଆ ନିଦର ବେଲେ ରେ ମା, ମତେ କେ ଡାକେ କଲା କଲା ଗୋ, ମତେ କେ ଡାକେ କଲା କଲା। ମତେ କେ ଡାକେ କଲା କଲା ଗୋ, ମତେ କେ ଡାକେ କଲା କଲା। ଆରେ ଯେଡ଼େ ଘରର ପୁଅ ହେଲେ ହେଉ ଗୋ, ଧରା ପଡ଼ିଗଲା ଗୋ ନାଇଁ ଛାଡ଼େ ଆଉ। ଆରେ ଯେଡ଼େ ଘରର ପୁଅ ହେଲେ ହେଉ ଗୋ, ଧରା ପଡ଼ିଗଲା ଗୋ ନାଇଁ ଛାଡ଼େ ଆଉ। ବାନ୍ଧି ପାଦ ପାଣି ମୋର ପତି ନେବେ ଟାଣି, ବାନ୍ଧି ପାଦ ପାଣି ମୋର ପତି ନେବେ ଟାଣି। ଆର୍ ଦେବେ କଂସ ରାଜାର ଚାଉରେ, ଦେବେ କଂସ ରାଜାର ଚାଉରେ ରେ ମା। ମତେ କେ ଡାକେ କଲା କଲା ଗୋ, ମତେ କେ ଡାକେ କଲା କଲା। ମତେ କେ ଡାକେ କଲା କଲା ଗୋ, ମତେ କେ ଡାକେ କଲା କଲା। ଇମା ରାଧିକା ବୋଇଲେ କାହିରି ଚୋର, ଆର୍ ପର ଘରେ ପଶୁ ନିଶା ରାତ୍ରର। ବିଡ଼ମ୍ବନ ବାକ୍ୟ କହୁତୁ କେତେ, ବିଡ଼ମ୍ବନ ବାକ୍ୟ କହୁତୁ କେତେ, ମରଣକୁ ଭୟ ନାଇଁ ତୋର ଚିତ୍ତେ, ପଲା ଯା ବନ। ଆରେ ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ଏ ମା, ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ହେ ନଣନ୍ଦ, ହେ ମୋର ତ ସଙ୍ଗତରେ ଛନ୍ତି ଶୋଇ। ସଖା, ରାତ୍ରି ବେଲି ଆଇଛୁ ଯେ ମାଇ ଘରେ କାଣା ଭାବୁଛନ୍? କେନ୍ ଚୋର ମାକଡ଼ ଆସିକିନା ଆମର ବାର ଦୁଆରେ ରଡ଼ୁଛନ୍ ବୋଲି ଭାବୁଛନ୍। ବାହାରକି ଏତେ ଦେଖତେ କିଏ ଆଗେ ତାପରେ ଆମକୁ ଚୋର ବୋଇଲେ ହେତା। ଶ୍ରୀକୃଷ୍ଣ ବୋଲନ୍ତି ଚୋର ନୋହଇ, ନନ୍ଦ ଯଶୋଦାଙ୍କ ତନୟ ମୁଇଁ। ଭୟ ନ କର ମନେ। ଏ ନଣନ୍ଦ ଭୟ ନ କର ମନେ। ନିଦ୍ରାଗାରୀ ଅଛି ତିନି ଭୁବନେ, ଗୋପନର ନାରୀ। ଦୂତୀକୁ ଛାଡ଼ିଣ ସର୍ବେ ଅଚେତନ, ରାଧା ମାଇ ଗୋ ରାଧା ମାଇ। ଏ କୀଟ ପତଙ୍ଗ ସହିତେ ଗୋ ରାଧା ମାଇ। ଇମା ରାଧିକା ବୋଇଲେ କହୁ ତୁ ମିଛ, 2.5 ବରଷ ପୁଅ ଶ୍ରୀବତ୍ସ। ଏକାନ୍ତ ହୋଇ ସେ ଆସିବେ କାହିଁ? ଏକାନ୍ତ ହୋଇ ସେ ଆସିବେ କାହିଁ? ବିଶେଷେ ରଜନୀ ଗୋଟିଏ ଅଛଇ, କଟୁ ଲମ୍ପଟ ପୁରୁଷ। ଆର୍ ପଲାଯା ବହନ ଦଣ୍ଡେ ନ ରହିନ, ନିଲଜ ରେ ନିଲଜ। ଜୀବନରେ ଥିଲେ ଆସ ରେ ନିଲଜ। ନାଇଁ ଗୋ ମାମୁଁ, ମା ଏକଲାଟାର ଭେକଲା ଗୋ, ଆମ ନନୀକେ ନାଇଁ ଉଠାଲେ ନାଇଁ ହୁଏନ। ଇମା ପଲଙ୍କ ପରେ ରାଧା ଥିଲେ ଶୋଇ, ନଣନ୍ଦ ଭାଉଜ ଏକାନ୍ତ ହୋଇ। ମାଇ ମାଇ ଡାକ କନରେ ଶୁଣି, ମାଇ ମାଇ ଡାକ କନରେ ଶୁଣି, ଚମକି ଉଠିଲେ ଭାନୁ ଦୁଲଣୀ, ପଲଙ୍କ ପରେ ବସି। ଆର୍ ଉଠ ଲୋ ନଣନ୍ଦ କେତେ ଯାଉ ନିଦ, ନଣନ୍ଦ ମୋର ନଣନ୍ଦ। ଚୋର ଆସିଛି ବୋଇଲେ ଲୋ ନଣନ୍ଦ। ନା ଲୋ ନନୀ, ଏ ଉଠ ତ ରେ। କାଁ ହେଲା ଲୋ? ମା, କାଁ ହେଲା ବୋଲଛ? ଘର ବୁଢ଼ୀ ଆଣ୍ଠି ପେନ୍ ହେଇଗଲା ନ। କାଁ ହେଲା ଯେ? କେ ଗୁଟେ ଏତେ ନିଶା ରାତି ଆସିଛନ୍, ଆଉ ଆମର୍ ବାର ଦୁଆରେ ମାଇ ମାଇ, ମାଇ ମାଇ, ମାଇ ମାଇ ବୋଲେ ଡାକୁଛନ୍। ଯ ତ ତାକର୍ ନାଁ ଟିକେ ପଚରି ଆସ। ଯ। ନା ଗୋ ବାବୁ। କାଁ ହେଲା ଗୋ ନନୀ? ଯେ ନା ଗୋ ପିଲା। କାଁ ହେଲା ଗୋ ଟୁକେ? ଯେ ନା ଗୋ ଲୋକ୍। କାଁ ହେଲା ଗୋ ମେହେଜି? ଓଏ ଗାଡ଼ସା, ମୁଇଁ ତୋର ମେହେଜି ଏ। ମୁଇଁ ତୋର ଲୋକ୍ ଏ। ମା, ମୁଇଁ ତମକେ ନାଇଁ କହବାର୍ ଗୋ। ନା ଗୋ ବାବୁ। କାଁ ହେଲା? ମା, ତୁମର ନାଁ କାଟିଏ କହ। ଆମର୍ ନାଁ? ଆମର୍ ନାଁ ଜାନବା। ମୋର୍ ନାଁ କୃଷ୍ଣଚନ୍ଦ୍ର। ଆର୍ ମୋର୍ ନାଁ 1415। ହଁ। ବାବୁ ଆଇଛେ ଗୋପପୁର ଆର୍ ମୁଇଁ ଆଇଛେ ଖବରପୁର। ନା ଲୋ ବହୁ। ଏ ବାବୁ ନାଁ ପରେ କୃଷ୍ଣଚନ୍ଦ୍ର, ତାର ସାଙ୍ଗେ ଗୁଟେ ମେଲାଖୋ ଅଛେ, ତାର ନାଁ ପରେ 14 ଆର୍ 15 ଲୋ। ନା ଲୋ ନାନୀ। ବାବୁ କୃଷ୍ଣ ବୋଇଲେ। କହେଲ। କୃଷ୍ଣ ଭଗବାନ ତ ଚତୁର୍ଦ୍ଧା ମୂରତି ଧରିଥିସନ୍। କହେ। ନା ଲୋ ନାନୀ। ଯେନ୍ କାଲେ ବାବୁ କୃଷ୍ଣ ବୋଇଲେ। ହଁ। ହେ ଚତୁର୍ଦ୍ଧା ମୂରତିର କଥା ଟିକେ ପଚରି ଦେଖମା। କହେଲ। ହେ ରାଧିକା ବୋଲନ୍ତି, ହେ ଦେବରାଜ, ଚାରି ହାତେ ତୁମର ଚାରି ଆୟୁଧ ଯେ, ଶଙ୍ଖ ନାମ ପଞ୍ଚୟନ। ହେ ରାଧିକା ବୋଲନ୍ତି, ହେ ଦେବରାଜ, ଚାରି ହାତେ ତୁମର ଚାରି ଆୟୁଧ ଯେ, ଶଙ୍ଖ ନାମ ପଞ୍ଚୟନ। ଗଦାର ନାମ ଯେ କୁମୁଦ ଅଟଇ, ଗଦାର ନାମ ଯେ କୁମୁଦ ଅଟଇ। ଚକ୍ର ତୁମ ସୁଦର୍ଶନ ନାରାୟଣ, ଚକ୍ର ତୁମ ସୁଦର୍ଶନ, ଚକ୍ର ତୁମ ସୁଦର୍ଶନ ନାରାୟଣ, ଚକ୍ର ତୁମ ସୁଦର୍ଶନ। ନା ଲୋ ନନୀ। କୃଷ୍ଣ ଭଗବାନ ଚତୁର୍ଦ୍ଧା ମୂରତି ତାକର ଚାରି ହାତେ ଚାରିଟା ଆୟୁଧ ଧରିକରି ଆଇଛନ୍। ହଁ, ହଁ। କାଁ କାଣା ଜାନିଛ? କାଁ କାଣା ଲୋ? ଶଙ୍ଖ, ଚକ୍ର, ଗଦା, ପଦ୍ମ। ନା ଲୋ ନନୀ। ଶଙ୍ଖର ନାଁ ହେଲା ଯେ ପଞ୍ଚଜନ୍ୟ। ହଁ। ଗଦାର ନାଁ ହେଲା ଯେ କୁମୁଦ ଗଦା। ଚକ୍ରର ନାଁ ହେଲା ଯେ ସୁଦର୍ଶନ ଚକ୍ର। ଆର୍ ଗୁଟେ କାଣା ଜାନିଛ? କାଣା ଲୋ? ଆଗୋ ପଦ୍ମର ନାମ ଯେ କହିବ ମତେ, ଆର୍ ସଭାରେ ଶୁଣିବେ ଜ୍ଞାନୀ ପଣ୍ଡିତେ ଯେ, ଦେବ ପ୍ରମାଣ। ଆଗୋ ପଦ୍ମର ନାମ ଯେ କହିବ ମତେ, ଆର୍ ସଭାରେ ଶୁଣିବେ ଜ୍ଞାନୀ ପଣ୍ଡିତେ ଯେ, ପୁରାଣେ ଦେବ ପ୍ରମାଣ। ନାରାୟଣ, ନାରାୟଣ ବାପ ଅଏଠୁ କଲା ରଚନ ଗୋ, ଅଏଠୁ କଲା ରଚନ। ନା ଲୋ ନନୀ, ଆମେ ତିନିଟା ଫେର ନାତ କହିଦେଲା। କହିଲ। ବାବୁ ଯେନ୍ ହାତେ ପଦ୍ମ ଫୁଲଟା ଧରିଛନ୍। ହଁ। ପଦ୍ମ ଫୁଲ ବଲି ଦେଲେ ତ ହଇ ନାଇଁ ଯାଏ। ସତ୍ କଥା ଲୋ। କେତେ ପ୍ରକାରର ପଦ୍ମ ଫୁଲ ଅଛେ। ହଏ। ବାବୁ କେନ୍ ପଦ୍ମ ଫୁଲକେ ହାତେ ଧରିଛନ୍ ଯେ, ସେ ପଦ୍ମ ଫୁଲର ନାଁ ଟିକେ କହିଦେବେ। ଏଟା କେନ୍ ପୁରାଣରେ ଅଛେ ଯେ ଟିକେ କହିଦେବେ। କହିଲ। ମନ୍ତ୍ରୀ ଆସ ତ। ବାବୁ ଗୋ। କାଁ ହେଲା? ତୁମେ ତ ଚତୁର୍ଥ ମୂରତି ଧରିଛ ଗୋ। ଶଙ୍ଖ, ଚକ୍ର, ଗଦା, ପଦ୍ମ। ଆମେ ଶଙ୍ଖର ନାଁ କହେନୁ, ଚକ୍ରର ନାଁ କହେନୁ, ଗଦାର ନାଁ କହେନୁ। ତମେ ଯେନ୍ ପଦ୍ମ ଫୁଲଟା ଧରିଛ, କେଁ ପଦ୍ମ ଫୁଲ ଧରିଛ? ହେ ପଦ୍ମ ଫୁଲର ନାଁ କହେବ, ଏଟା କେନ୍ ପୁରାଣ ଥି ଅଛେ ଯେ କହେବ ଗୋ। ବାବୁ, ତମେ ତ ଶଙ୍ଖ, ଚକ୍ର, ଗଦା, ପଦ୍ମ ଧରିଛ, ଚତୁର୍ଦ୍ଧା ମୂର୍ତ୍ତି ଧରିଛ। ଆମେ ଶଙ୍ଖର ନାଁ କହେଲୁ, ଗଦାର ନାଁ କହେଲୁ, ଚକ୍ରର ନାଁ କହେଲୁ, ଯେନ୍ ପଦ୍ମ ଫୁଲ ଧରିଛ, ସେ ପଦ୍ମ ଫୁଲର ନାଁ କହେବ ବୋଲିଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ରେ ଧନ, ଚାରି ହାତେ ମୋର ଆୟୁଧ ପୁଣ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ରେ ଧନ, ଚାରି ହାତେ ମୋର ଆୟୁଧ ପୁଣ ଯେ, ଚତୁର୍ଦ୍ଧା ମୂରତି କାଲେ, ଶଙ୍ଖର ନାମ ଯେ ପଞ୍ଚଜନ୍ୟ ଅଟେ। ଆଗୋ ଶଙ୍ଖର ନାମ ଯେ ପଞ୍ଚଜନ୍ୟ ଅଟେ, କୁମୁଦ ଗଦା ମୋର କରେ ସଜନୀ ରେ, ବୁଝ ଘେଥୁ ଅନନ୍ତରେ, ବୁଝ ଘେଥୁ ଅନନ୍ତରେ ସଜନୀ ରେ, ବୁଝ ଘେଥୁ ଅନନ୍ତରେ। ବାବୁ, ଶଙ୍ଖର ନାଁ ପଞ୍ଚଜନ୍ୟ ରେ ବାବୁ, ପଞ୍ଚଜନ୍ୟ ଶଙ୍ଖ ଧରିଥିଲି, କୁମୁଦା ଗଦା ଧରିଥିଲି। ଆଗୋ ଚକ୍ରର ନାମ ଯେ ସୁଦର୍ଶନ ଜାଣ, ପଦ୍ମର ନାମ ଶ୍ରୀକର। ଚକ୍ରର ନାମ ଯେ ସୁଦର୍ଶନ ଜାଣ, ପଦ୍ମର ନାମ ଶ୍ରୀକର। ନୃସିଂହ ପୁରାଣେ କଥା ରହିଛି, ଆଗୋ ନୃସିଂହ ପୁରାଣେ କଥା ରହିଛି। ଅହେଠୁ ଯୋଡ଼ଇ କର ରାଧା ମାଇ, ଦେଖ ପ୍ରଥମ ଖଣ୍ଡର, ଦେଖ ପ୍ରଥମ ଖଣ୍ଡର ରାଧା ମାଇ, ଅଏଠୁ ଯୋଡ଼ଇ କର। ଚକ୍ର ନାମ ସୁଦର୍ଶନ ଚକ୍ର ଧରିଥିଲି ରେ ବାବୁ। ଆର୍ ପଦ୍ମ ଫୁଲ ଯେନ୍ ଧରିଥିଲି, ସେଇ ପଦ୍ମ ଫୁଲର ନାଁ ଶ୍ରୀକର। ସେ ପଦ୍ମ ଫୁଲର ନାଁ ଶ୍ରୀକର। ଇଟା ନୃସିଂହ ପୁରାଣ ପ୍ରଥମ ଖଣ୍ଡରେ ଅଛେ। ହେଲା କାଁ ଟିକେ ପଚରା। ନା ଲୋ ବହୁ। ଇହାଦେ ହେଲା। ନା ଲୋ ନାନୀ। ହେଲା ବୋଲୁଛନ୍? ହଁ। ମା, କିଛି ନାଇଁ ହେବାର୍ ତାଲି। ନି ହେବାର୍ ତାଲି। ଗୁଟେ ସିନା କହିଦେଲେ। କହିଲ। ବାବୁ ତ କୃଷ୍ଣ ବୋଲିଥିଲେ। ହଁ। ନନୀ। କୃଷ୍ଣ ଭଗବାନ କାହାର ଘରନ ଜନମ ହେଇଥିଲେ ଜାନିଛ? କାହାର ଘରନ ଲୋ? ମା, କୃଷ୍ଣ ଭଗବାନ ତ ଗଉଡ଼ ଘରନ ଜନମ ହେଇଥିଲେ। ହଏ। ଯେନ୍ଟା କି ନନ୍ଦ ଗଉଡ଼। ହଁ, ହଁ। ତାକର ବଂଶଟା କାଣା ଜାନିଛ? କାଣା? ତାକର ବଂଶ ହଉଛେ ଯଦୁବଂଶ। କହିଲ। ନନୀ। ବାବୁ କୃଷ୍ଣ ବୋଲେ। ହଁ। ଅଚିହ୍ନାର ବାହ୍ମୁନକେ ଉଲଗନ ନାଇଁ। ସତ୍ କଥା ଲୋ। ନନୀ ଲୋ। ଜଣେକେ ଚିହ୍ନିଥିଲା ଯାକେ ଜଣେକେ ଜାଗା ଟିକେ ଦିଆହେସି। ହଏ। ଜଣେକେ ଚିହ୍ନିଥିଲା ଯାକେ ଜଣେକେ ମୁଡ଼ିଆଟେ ମରା ହେସି। କହିଲ। ନିଶା ରାତି ଆମର ଘରକେ ଆସିଛନ୍। ହଁ। ତୁମର ଭଞ୍ଜା ଆଇଛୁ ବୋଲୁଛନ୍। ହଏ। ଏତେ ନିଶା ରାତି ଆମର ଭଞ୍ଜା କାହିଁ ଆସବେ? ସେ ତ ତାକର ମାର କୁଲେ ଖେଲୁଥିବେ। କହିଲ। କେନର ଚୋର କି ଚୁହାଡ଼ ଆଇଛନ୍। ହଁ। ଆର୍ ତୁମର ଭଞ୍ଜା ଆଇଛୁ ବୋଲୁଛନ୍। ହଏ। ନନୀ ଲୋ। ହଁ। କୃଷ୍ଣ ଭଗବାନ। ନନୀ, ତାକର ବଂଶଟା ହଉଛେ ଯଦୁବଂଶ। କହିଲ। ହେ ଯଦୁବଂଶର କଥା ଟିକେ ପଚରେ ଦେଖମା। ହଏ। ତାପରେ ଚିହ୍ନି ପାରମା ଯେ ଏଟା ଆମର ଭଞ୍ଜା ବୋଲି କରି। କହିଲ। ନନୀ ଲୋ। ହେ ରାଧିକା ବୋଲନ୍ତି ବ୍ରଜମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, ଆର୍ କାହାର ସାପ ଫଲରେ। ହେ ରାଧିକା ବୋଲନ୍ତି ବ୍ରଜମୋହନ, ଆର୍ କେତେଟା ଅଟନ୍ତି ତୁମ ନନ୍ଦନ ଯେ, ଆର୍ କାହାର ସାପ ଫଲରେ। ସାରା ଯଦୁବଂଶ ହୋଇଲେ ବିନାଶ, ଆଗୋ ସାରା ଯଦୁବଂଶ ହୋଇଲେ ବିନାଶ। କହିବ ସଭା ମଧ୍ୟରେ ନାରାୟଣ, ଶୁଣିବେ ପଣ୍ଡିତ ଜନ, ଶୁଣିବେ ପଣ୍ଡିତ ଜନ ନାରାୟଣ, ଶୁଣିବେ ପଣ୍ଡିତ ଜନ। ହ୍ୟାଲୋ ନନୀ। ବାବୁ ଘରର ପିଲା ଛୁଆ କେତେଟା ଯେ କହିଦେବେ ଟିକେ। କହିଲ। ଆର୍ ତାକର ଯଦୁବଂଶ କାହାର ଶାପରେ ଧ୍ୱଂସ ହେଇଥିଲା ଯେ ଟିକେ କହିଦେବେ। କହିଲ। ନନୀ, ଆଗୋ କେଉଁ ପୁତ୍ର ଗର୍ଭୁ ଲବ ଜନ୍ମିଲା, ଆର୍ ବୁଝାଇ କହିବ ହେ ଚକାଡୋଳା ଯେ, କେଉଁଠାରେ ଥିଲେ ଲୁହାଟା ଜନ୍ମିଥିଲା। ଲୁହା ବଏଲେ? ମା, ଲୌହ ବଏଲେ ଲୁହା। ହଏ ଲୋ। ତାକର କେନ୍ ପୁତ୍ର ଗର୍ଭୁ ସେ ଲୁହାଟା ଜନ୍ମିଥିଲା? ହଁ। ସେ ଛୁଆ କେନ ଥିଲା? ହଏ। ସେ ଛୁଆର ନାଁ କେନା? ହଏ ଲୋ। ଏଟା କେନ୍ ପୁରାଣରେ ଅଛେ? ହଁ। ଟିକେ ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ଆଗୋ, ତୁମର ଛୁଆ ପିଲା କେତେଟା? କାହାର ଶାପେନୁ ତୁମର ଯଦୁ ବଂଶ ବିନାଶ ହେଇଥିଲା ଯେ କହେବ? ଆର୍ କେନ୍ ତୁମର ପୁଅ ଗର୍ଭୁ ଲୁହାଟା ଜନ୍ମିଥିଲା ଯେ କହେବ? ସେ କେନ ଥିଲା ଯେ କହେବ? ଓଇଟା କେନ୍ ପୁରାଣ ଥି ଅଛେ ଯେ କହ ତ। ବଞ୍ଜରା ପୁରାଣ। ଏ ପୁରାଣ ଇନ ନାଇଁ ଚଲେ, ଯେନ୍ ପୁରାଣ ଚଲବା ସେ ପୁରାଣ କହ। ବାବୁ, ତମର କେତେଟା ପିଲା ଛୁଆ, ଆର୍ ତମର କେନ୍ ପୁଅର ଦେହୁ ଲୁହା ଜନ୍ମିଥିଲା, ଆର୍ କାର ଶାପରୁ ତମର ଯଦୁବଂଶ ବିନାଶ ହେଇଥିଲେ ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଛଇଲା, ଯେତେଟା ଅଟନ୍ତି ମୋହର ପିଲା ଯେ, ଲକ୍ଷେ ସାତେଟାକୁ ମୋର ପଣ୍ଡୁରୀକ ତୀର୍ଥେ ଖେଳ ଖେଳୁଥିଲେ। ଆଗୋ ପଣ୍ଡୁରୀକ ତୀର୍ଥେ ଖେଳ ଖେଳୁଥିଲେ, ମନରେ ହୋଇ ଉସତ ନାରୀ ଶ୍ୟାମେ କରି ନାରୀ ବେଶ। ଶ୍ୟାମେ କରି ନାରୀ ବେଶ, ନାରୀ ଶ୍ୟାମେ କରି ନାରୀ ବେଶ। ମୋର୍ ଲକ୍ଷେ ସାତେଟା ଖାଲି ପିଲା, ଖାଲି ଲକ୍ଷେ ସାତେଟା। ସେ ମୋର୍ ପିଲାମାନେ ପଣ୍ଡୁରୀ ଭିତରେ ଖେଲ ଖେଲୁଥିଲେ ରେ ବାବୁ। ସେ ମୋର୍ ଶ୍ୟାମ ପକ୍ଷେ ଟୁକେଲ ଧାଉ ମରି କରି ଖେଲୁଥିଲେ, ନାରୀ ବେଶ ଧରେଇ ଦେଇଥିଲେ, ଆର୍ ସେ ପଣ୍ଡୁରୀ ଭିତରେ ତାହାକେ ଖେଲଉଥିଲେ। ଆଗୋ ଏକାଲେ ଦୁର୍ବାସା ମିଲିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ। ଏକାଲେ ଦୁର୍ବାସା ମିଲିଲେ ପୁଣ, ଦେଖି ହସି ଦେଲେ ମୋ ପୁତ୍ରଗଣ ଯେ, ଋଷି ଅଭିଶାପ ଦେଲେ, ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ। ଆଗୋ ଶ୍ୟାମ ଗର୍ଭୁ ଯେଉଁ ଲୁହ ଜନମିବ, ଯଦୁବଂଶ ହେବ ନାଶ ନାରୀ, ଇଟା ଅଟେ ବ୍ରହ୍ମ ଶାପ୍ୟ। ଇଟା ଅଟେ ବ୍ରହ୍ମ ଶାପ୍ୟ ନାରୀ, ଇଟା ଅଟେ ବ୍ରହ୍ମ ଶାପ୍ୟ। ଯେତେବେଲେ ପଣ୍ଡୁରୀ ଭିତରେ ମୋର୍ ପିଲା ଛୁଆ ଖେଲ ଖେଲୁଥିଲେ ରେ ବାବୁ, ସେ ମୋର୍ ଶ୍ୟାମ ପକ୍ଷେ ଟୁକେଲ ଧାରୁ କରି କରି ଖେଲୁଥିଲେ ସେ ଜାଗାରେ। ଏ ଟାଇମରେ କାଣା ହେଇଛେ, ଦୁର୍ବାସା ଋଷି ସେ ଜାଗାରେ ପହଞ୍ଚି ଯାଇଛନ୍। ଦେଖିଦେଲେ ମୋର୍ ଶ୍ୟାମ ପକ୍ଷେ, ଆର୍ ଇଟା ଟୁକେଲ କେ ବଏଲେ। ଯେତେବେଲେ ଟୁକେଲଟେ କାଁ ବଏଲେ, ସେନେ ମୋର୍ ପିଲାମାନେ ହସି ଦେଲେ, ଥଟ୍ଟା କଲେ ତାହାକେ ସେ ଦୁର୍ବାସା ଋଷିକେ। ସେନେ ଦୁର୍ବାସା ଋଷି ରିସ୍ମି ହେଇଗଲେ, ଆର୍ ଅଭିଶାପ ଦେଲେ ଯେ ଇ ଶ୍ୟାମ ଗର୍ଭ ଲୁହା ଜନ୍ମିବା, ଆର୍ ତୁମର ଯଦୁବଂଶ ବିନାଶ ହେବା ବୋଲି କହିଥିଲେ। କେନ୍ ପୁରାଣେ ଅଛେ ବୋଲୁଥିଲେ। ଆଗୋ ଯଦି ଅବିଶ୍ୱାସ ନାଇଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଯଦି ଅବିଶ୍ୱାସ ନାଇଁ ରାଧା ମାଇ, ହରିବଂଶ ଗ୍ରନ୍ଥ ଦେଖିବ ଯାଇ ଯେ, ସପ୍ତମ ଖଣ୍ଡରେ ପୁଣ 55 ପୃଷ୍ଠା ଫାଡ଼ି ନ ଦେଖିବ। ଆଗୋ 55 ପୃଷ୍ଠା ଫାଡ଼ି ନ ଦେଖିବ। ଅଏଠୁ କଲା ରଚନ ରାଧା ମାଇ, ଅଏଠୁ କଲା ରଚନ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ହରିବଂଶକେ ଦେଖିଯିବ, ସପ୍ତମ ଖଣ୍ଡ 55 ପୃଷ୍ଠାରେ ଏଇଟା ଅଛେ। ହେଲା କେଁ ଟିକେ ପଚରା। ନା ଲୋ ବହୁ। ମା, ଇହାଦେ ହେଲା। ନନୀ। ଓ। କାଣା ହେଲା? ମା, କିଛି ନାଇଁ ହେବାର୍ ତାଲି। ନି ହେବାର୍ ତାଲି। ବାବୁ ବଏଲେ, ମୋର୍ ଶାମ୍ବ ପୁଅ ଗର୍ଭରୁ ସେ ଲୁହାଟା ଜନ୍ମିଥିଲା ବୋଲୁଛନ୍। ହଏଲା। ନନୀ ଲୋ। ଓ। ହେ ଲୁହାର କଥା ଫେର୍ ପଚରାମି। ହଏ। ନନୀ। ଓ। ରାଧିକା ବୋଲନ୍ତି ନନ୍ଦର ଅବଲା, ଆର୍ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆର୍ ଘଷିଲେ ତାହାକୁ ନେଇ। ରାଧିକା ବୋଲନ୍ତି ନନ୍ଦର ଅବଲା, ଆର୍ ଶାମ୍ବ ଗର୍ଭୁ ଯେବେ ଲୌହ ଜନ୍ମିଲା ଯେ, ଆର୍ ଘଷିଲେ ତାହାକୁ ନେଇ। କେଉଁ ଶିଲା ପରେ ତାହାକୁ ଘଷିଲେ? ଆଗୋ କେଉଁ ଶିଲା ପରେ ତାହାକୁ ଘଷିଲେ? କେତେ ଚଉଡ଼ା ଅଟଇ ଭାବଗ୍ରାହୀ, ଭାବି ଅଏଠୁ ଲେଖଇ। ଭାବି ଅଏଠୁ ଲେଖଇ ଭାବଗ୍ରାହୀ, ଭାବି ଅଏଠୁ ଲେଖଇ। ଗର୍ଭରୁ ସେ ଲୁହାଟେ ଯେନ୍ ଜନ୍ମିଥିଲା। ବଏଲ। ସେ ଲୁହାକେ ନେଇ କରି କେନ୍ ଶିଲା ଘଷିଥିଲେ ଯେ କହିଦେବେ। ହଁ। ଆର୍ ସେ ଶିଲଟା କେନ୍ ପର୍ବତେ ଥିଲା ଯେ କହିଦେବେ। ବଏଲ। ଆର୍ ସେ ଶିଲ କେତେ ଚଉଡ଼ା ଥିଲା ଯେ କହିଦେବେ। ହଁ। ଏଟା କେନ୍ ପୁରାଣରେ ଅଛେ ଯେ ଟିକେ କହିଦେବେ। ବାବୁ ଗୋ। କାଁ ହେଲା ଗୋ? ତୁମର ପୁଅ ଯେନ୍ ଶ୍ୟାମ ପୁଅର ଗର୍ଭୁ ଯେନ୍ ଲୁହାଟା ଜନ୍ମିଲା, ହେଟା ତ ଘଷଲେ ନାଇଁ କରି ଗୋ। କେନ୍ ପର୍ବତେ ସେ ଶିଲଟା ଥିଲା, ଯେନ୍ ଶିଲଟି ଘଷିଥିଲେ, କେତେ ଚଉଡ଼ା ଥିଲା, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ? ବାବୁ, ତମର ଶ୍ୟାମ ପୁଅ ଗର୍ଭ ଯେନ୍ ଲୁହାଟା ଜନ୍ମିଥିଲା, ସେ ଲୁହାକେ ତ ନେଇକରି ଶିଲେ ଘଷିଥିଲେ। ସେ ଶିଲଟା କେତେ ଚଉଡ଼ାରେ ଥିଲା, ଆର୍ ସେ ଶିଲଟା କେନ୍ ପର୍ବତେ ଥିଲା ବୋଲୁଛୁ? ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଉତ୍ତର କୂଳେ ଅଛି ନୀଳଗିରି। ସଜନୀରେ, ଏ ବୃକ୍ଷଲତା ମାନେ ଛନ୍ତି ପୂରି ଗୋ, ଏ ବୃକ୍ଷଲତା ମାନେ ଛନ୍ତି ପୂରି। ଆଗୋ ତହିଁରେ ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣଧନ। ତହିଁରେ ଉତ୍ତର କୂଳରେ ପୁଣ ଯମନିକ ତୀର୍ଥ ଗୋ ପ୍ରାଣଧନ। ଆର୍ ପଶ୍ଚିମ କୂଳରେ ଜାଣ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଆଗୋ ଚାରି କୋଶ ଗିରି ବେଢ଼ା ଯେ ଅଟଇ। ଲୁହକେ ଘଷିଲେ ପୁଣ ପ୍ରାଣଧନ। ହରିବଂଶରେ ପ୍ରମାଣ, ହରିବଂଶରେ ପ୍ରମାଣ ପ୍ରାଣଧନ। ଓ ଏଠୁ କଲା ରଚନ। ସେ ଉତ୍ତର କୂଳ ଯେଉଁ ନୀଳଗିରି ପର୍ବତ ଅଛେ ରେ ବାବୁ, ସେଇ ନୀଳଗିରି ପର୍ବତେ ସେ ଶିଲଟା ଥିଲା। 4 କୋଶ ଚଉଡ଼ାରେ ସେ ଶିଲଟା ଥିଲା। ସେ ଶିଲେ ନେଇକରି ମୋର୍ ଶାମ୍ବ ପୁଅ ଗର୍ଭ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ନେଇକରି ଘଷିଥିଲେ। ଏଟା ହରିବଂଶର ପ୍ରମାଣ ଅଛେ। ହେଲା କେଁ ପଚରା? ନାଲୋ ବହୁ। ଇହାଦେ ହେଲା। ନନିଲା। ମା, କିଛି ନାଇଁ ହେବାର୍ ତାଲି। ନାଇଁ ହେବାର୍ ତାଲି। ବାବୁ ବୋଇଲେ, 4 କୋଶ ଚଉଡ଼ାରେ ସେ ଶିଲଟା ଥିଲା। ସେ ଶିଲରେ ନେଇକରି ସେ ଲୁହାକେ ଘଷିଥିଲେ ବୋଲଛନ୍। ହେଲା। ଏ ଲୁହାର କଥା ଫେର୍ ପଚରାମେ। ହଏ। ନନି, ରାଧିକା ବୋଲନ୍ତି ହେ ପୀତାବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ହେ ରାଧିକା ବୋଲନ୍ତି ହେ ପୀତାବାସ, ଆର୍ ଘଷି ଘଷି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ସେ ଲୌହକେ ପୁଣି ଜଲେ ପକାଇଲେ, ଆଗୋ ସେ ଲୌହକେ ପୁଣି ଜଲେ ପକାଇଲେ। ଆର୍ ମୀନ ଭକି ଥିଲା ପୁଣ ନାରାୟଣ, ମୀନ ଭକି ଥିଲା ପୁଣ, ମୀନ ଭକି ଥିଲା ପୁଣ ନାରାୟଣ, ମୀନ ଭକି ଥିଲା ପୁଣ। ନାଲୋ ନନି। ସେ ଲୁହାକେ ସେ ଶିଲା ଘଷଲେ, ଘଷଲେ। ହଁ। ଯେ ଅଙ୍ଗଲେ ବଲି ଗଲା। ବୋଲେ ଅଗଲି ଗଲା। ହଁ, ଅଙ୍ଗଲେ ଅଗଲି ଗଲା। କହିଲ। ଯେ ସେ ଲୁହାକେ କାଣା କଲେ? କାଁ କଲେ? ନେଇକରି ପେନ୍‌କେ ଫିକି ଦେଲେ। କହିଲ। ପେନ୍‌କେ ଫିକି ଦେଲେ ଯେ ସେ ଲୁହାକେ ମାଛଟା ଗିଲି ଦେଲା। ବୋଲେ ଖାଇଦେଲା। ମା, ବୋଲେ ଖାଇଦେଲା। କହିଲ। ନନି ଲୋ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ସେ ଲୌହକୁ ପୁଣି କିଏ ପାଇଲା, କିଏ ସରଗୁଟି ତିଆର କଲା ଯେ, ତାହା କହିଦେବ ମତେ ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଠୁ ଲେଖଇ ଗୀତେ ଗୋ, ଅଏଠୁ ଲେଖଇ ଗୀତେ। ନନି, ସେ ଲୁହାକେ ତ ମାଛଟା ଗିଲି ଦେଇଥିଲା। କହିଲ। ସେ ମାଛଟା ସେ ପେନ୍ ଭିତରେ ମରିଗଲା। ହଁ। କି କାଣା ହେଲା? ହଁ। ସେ ଲୁହାକେ କିଏ ପାଇଥିଲା? ହଁ। ଆର୍ ସେ ଲୁହା କାହାକେ ଦିଆ ହେଇଥିଲା? ହଁ। ଆର୍ ସରଟା କିଏ କିଏ ବନେଇଥିଲା? ପହେଲା। ଆର୍ ଇଟା କେନ୍ ପୁରାଣରେ ଅଛେ? ହଁ। ଟିକେ ପଚରି ଆସ ତ। ବାବୁ ଗୋ। କାଁ ହେଲା? ସେ ଆମ ଗର୍ଭୁ ଯେନ୍ ଲୁହଟା ଜନ୍ମିଥିଲା ଗୋ, ହେଟା ତ ଘସଲେ ଘସଲେ ଆର୍ ଆଉଲେ ଅଗଲି ଗଲା ଗୋ। ଯେନ୍ ନେଇ କରି ସମୁଦ୍ର ନ ଫିକି ଦେଇଥିଲେ, ଯେ ସେ ଲୁହାକେ ମାଛ୍ ଖେଇ ଦେଇଥିଲା। ହେ ମାଛ୍ ମରିଗଲା କି ଜିଇଁଛେ କି କାଣା ହେଲା ଯେ କହ, ଏଟା କେନ୍ ପୁରାଣ ଥି ଅଛେ ତୁମି କହେବ? ବାବୁ, ତମର ଶ୍ୟାମ ବାବୁ ଗର୍ଭୁ ଯେ ଲୁହା ଜନ୍ମିଥିଲା, ସେ ଲୁହାକେ ତ ଶିଲେ ଘଷିଥିଲେ। ଘଷଲେ ଘଷଲେ ଆରୁ ଗୁଟେ ଆଙ୍ଗୁଲ ଲୁହାଟା ବଚି ଯାଇଥିଲା। ସେ ଲୁହାକେ ନେଇକି ସମୁଦ୍ରରେ ଫିକି ଦେଇଥିଲେ। ଯେତେବେଳେ ସମୁଦ୍ରରେ ଫିକି ଦେଲେ, ସମୁଦ୍ରରେ ସେ ମାଛଟା ସେ ଲୁହାକେ ଗିଳି ଦେଇଥିଲା। ସେ ମାଛଟା ମରିଗଲା କି ସେ ମାଛକେ କିଏ ପାଇଥିଲା ବୋଲୁଛନ୍? ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି ଯେ ଜାରା ଶବରକୁ ଦେଲା, ସନ୍ତୋଷ ହୋଇଣ ସେ ଜାରା ଶବର। ଆଗୋ ସନ୍ତୋଷ ହୋଇଣ ସେ ଜାରା ଶବର, ମାଛକୁ ଯାଇ କାଟିଲା ରେ ଛଇଲା, ଲୁହା ଗୋଟିଏ ପାଇଲା। ଲୁହା ଗୋଟିଏ ପାଇଲା ରେ ଛଇଲା, ଲୁହା ଗୋଟିଏ ପାଇଲା। ସଖା, ଦିନେ କୈବର୍ତ୍ତ ଧୀବର ରେ ବାବୁ, ଜାଲ ଧରିକରି ସମୁଦ୍ରକେ ମାଛ ମାରିଗଲା। ଯେତେବେଲେ ଜାଲ ଧରିକରି ସମୁଦ୍ରକେ ମାଛ ମାରିଗଲା କୈବର୍ତ୍ତ ଧୀବର, ଯେତେବେଲେ ସମୁଦ୍ରରେ ସେ ଜାଲଟା ପକେଇଦେଲା, ସେ ମାଛ ଆସିକରି ତାର ଜାଲେ ପଡ଼ିଗଲା। ଯେତେବେଲେ ସେ ମାଛଟା ଲାଗିଗଲା ଜାଲେ, ସେ ମାଛକେ କୈବର୍ତ୍ତ ଧୀବର ଧରଲା ଆରୁ ଘରକେ ଆସଲା। ଆର୍ ସେ ମାଛକେ କାହାକେ ଦେଇଥିଲା ଜାନିଛୁ? ସେ ମାଛକେ ଜାରା ଶବରକେ ଦେଇଥିଲା। ଜାରା ଶବର ଉତ୍ସତ ହେଇକରି ଘରକେ ନେଲା, ଆର୍ ସେ ମାଛକେ କାଟଲା ବାବୁ। ଯେତେବେଲେ ସେ ମାଛକେ କାଟଲା, ମାଛର ପେଟ ଭିତରୁ ଗୁଟେ ଲୁହାଟେ ପାଇଥିଲା ଜାରା ଶବର। ଆଗୋ ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା। ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା ଯେ କୁମାର ଗଢ଼ିଲା ଶର। ଆଗୋ ତିନି କାନି କରି ଶରକେ ତିଆରି, ଆଗୋ ତିନି କାନି କରି ଶରକେ ତିଆରି, ଦେଲା ଶବର ହସ୍ତର ନାରୀବର। ହରିବଂଶରେ ଏଠାର। ଦେଖ ହରିବଂଶ ଠାର ନାରୀବର, ଏଠୁ ଜଡ଼ କର। ଯେତେବେଲେ ଜାରା ଶବର ନେଇକରି ସେ ମାଛକେ କାଟଲା ରେ ବାବୁ, ମାଛର ପେଟ ଭିତରୁ ଗୁଟେ ଲୁହାଟେ ପାଇଥିଲା। ସେ ଲୁହାକେ ନେଲା ଆର୍ କୁମାରକେ ଦେଲା ସେ ଲୁହା ନେଇକରି। କୁମାର ବୋଲେ କିଏ ଜାନିଛୁ? କୁମାର ବୋଲେ ଲୁହୁରାକେ କୁମାର ବୋଲସନ୍ ରେ ବାବୁ। ଯେତେବେଲେ ଲୁହୁରାକେ ଦେଲା, ଲୁହୁରା କାଣା କଲା? ତିନ୍ କାନି କରି ଶରଟେ ତିଆର କଲା। ଆର୍ ସେ ଶର ଆନି କରି ଫେର୍ ଜାରା ଶବରକେ ଦେଇଥିଲା। ଏଟା ହରିବଂଶରେ ପ୍ରମାଣ ଅଛେ। ହେଲା କେଁ ଟିକେ ପଚରା। ନାଲୋ ବହୁ। ମା, ଇହାଦେ ହେଲା। ନନୀ। ହେଲା ବୋଲୁଛନ୍? ହଁ। ମା, କିଛି ନାଇଁ ହେବାର୍ ତାହେଲେ କାଣା ହେଲା? ଖାଲି ହେଲା ବୋଲୁଛନ୍। ବାବୁ ବେଲେ ମାଛକେ କୈବର୍ତ୍ତ ଧୀବର ପାଏଲା ବୋଇଲେ। ହେଲା। ନନୀ, କୈବର୍ତ୍ତ ଧୀବର ପାଏଲା ଯେ ଆନିକରି ଜାରା ଶବରକେ ଦେଲା। ହଁ। ଜାରା ଶବର ଉସତ ହେଇକରି ସେ ମାଛକେ ଘରକେ ନେଲା। ହେଲା। ଘରକେ ନେଲା ଯେ କାଟଲା ଯେ ସେ ମାଛକେ ଗୁଟେ ଲୁହାଟେ ପାଏଲା। ବିଚରା ଝୋଲ କରବି। ନନୀ, ଯେ ସେ ଲୁହାକେ ନେଇକରି ସେ ଜାରା ଶବର କୁମାରକେ ଦେଲା। ପହେଲା। କୁମାର ବୋଇଲେ ଲୁହୁରାକେ ଦେଲା। ହଁ। ଯେ ସେ କୁମାର ତିନ୍ କାନି କରି ଶରଟେ ତିଆର କଲା ବୋଲଛନ୍। ହଁ। ନନୀ, ଆର୍ ସେ ଶରଟା ଆନିକରି ଜାରା ଶବରକେ ଫେର୍ ଦେଲା ବୋଇଲେ। ପହେଲା। ସେ ଜାରା ଶବରର ପୂର୍ବ ଜନ୍ମର କଥା ଟିକେ ପଚରେ ଦେଖମା। କେନ୍ତା କହେବେ ବାବୁ ହେ ଦେଖମା। ନନୀ ଲୋ। ଭାବର ଭୋଲା ଚକା ଡୋଲା, ଭାବର ଭୋଲା ଚକା ଡୋଲା, ନନ୍ଦର ଧରା କାହ୍ନୁ ନନ୍ଦର ଭୋଲା। ଭାବର ଭୋଲା ଚକା ଡୋଲା, ଭାବର ଭୋଲା ଚକା ଡୋଲା, ନନ୍ଦର ଧରା କାହ୍ନୁ ନନ୍ଦର ଭୋଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି। ଶବରର ପୂର୍ବ ଜନ୍ମର କଥା ଟିକେ ବାବୁ କହିଦେବେ। କହିଲ। ଯାର ପୂର୍ବ ଜନ୍ମ କହ ବାପ ଧନ, ଯାର ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତମର ଇଚ୍ଛା ହେଲା। ଆମର ଭୋଲା ଚକା ଡୋଲା, ନନ୍ଦର ଧରା କାହ୍ନୁ ନନ୍ଦର ଭୋଲା। ନାଲୋ ନନୀ, ସେ ଜାରା ଶବର ପୂର୍ବ ଜନ୍ମରେ କିଏ ଥିଲା? କହିଲ। ଆର୍ ତାର ନାଁ କାଣା ଥିଲା ଯେ ଟିକେ କହିଦେବେ। ନନୀ, ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କି ପାଇ ତାର ତେତ୍ର ମୃତ୍ୟୁ ହେଲା। ବାବର ଭୋଲା ଚକା ଡୋଲା, ନନ୍ଦର ଧରା କାହ୍ନୁ ନନ୍ଦର ଭୋଲା। ନାଲୋ ନନୀ, ସେ ଜାରା ଶବର କେଡ଼େ ବଡ଼ ବୀର ଥିଲା। କହିଲ। ସେ କେଡ଼େ ବଡ଼ ଯୋଦ୍ଧା। ହଁ। ଯେ ସେ ଭଗବାନ ଭଳିଆ ଲୋକକେ ମାରି ପାରିଛେ। କହିଲ। ସେ ପୂର୍ବ ଜନ୍ମରେ କିଏ ଥିଲା, ତାର ନାଁ କାଣା ଥିଲା ଯେ କହବେ। ହଁ, ହଁ। ସେ ଜାରା ଶବର ହାତ ହିଁ ବାବୁର ମୃତ୍ୟୁଟା ହେଇଛେ। କହିଲ। ନନୀ, ହେ ପୁରାଣେ ପ୍ରମାଣ ଦିଅ ବାପ ଧନ, ପୁରାଣେ ପ୍ରମାଣ ଦିଅ ବାପ ଧନ, ଅଧମ ଏଠୁ ଲେଖିଦେଲା। ବାବର ଭୋଲା ଚକା ଡୋଲା, ନନ୍ଦର ଧରା କାହ୍ନୁ ନନ୍ଦର ଭୋଲା। ଏଟା କେନ୍ ପୁରାଣରେ ଅଛେ? ଟିକେ ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ଆଗୋ, ସେ ଜାରା ଶବର ପୂର୍ବ ଜନ୍ମର କଥା ଟିକେ କହବ ଗୋ। ସେ ପୂର୍ବ ଜନ୍ମେ କିଏ ଥିଲା? ତାର ନାଁ କେନେ ଥିଲା? ତାର ବାପା କିଏ? ତାର ବାପା ନାଁ ବି କହବ। ଆର୍ ସେ କେଡ଼େ ବଡ଼ ବ୍ୟକ୍ତି ଯେ ତମକେ ଭଗବାନକେ ସେ ମାରି ପାରିଛେ ଯେ କହବ। ଆର୍ ଏଟା କେନ୍ ପୁରାଣ ଥି ଅଛେ ଯେ ବି କହବ। ଇଟା କହଲେ ଘରକେ ଢୁକାବ। ଆଲି କହ ତ। ବାବୁ, ଯାର ପୂର୍ବ ଜନ୍ମର କଥା କହ ବୋଲଛନ୍, ସେ ଯାରା କେଡ଼େ ବ୍ୟକ୍ତି ଯାଇ ତମକୁ ଭଗବାନକେ ମାରି ପାରିଛେ ବୋଲଛନ୍। ଆଗୋ ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ରାବଣର ଦର୍ପ ଦଳି ବାଲି ସୁତ। ଆଗୋ ରାବଣର ଦର୍ପ ଦଳି ବାଲି ସୁତ। ଚାଲ ମକୁଟ ଧରିଣ ସଜନୀରେ, ମିଳିଲା ଆମରି ସ୍ଥାନ। ମିଳିଲା ଆମରି ସ୍ଥାନ ରାଧା ମାଇ, ମିଳିଲା ଆମରି ସ୍ଥାନ। ଆଗୋ ଦେଖି କରି ଆମେ ଆନନ୍ଦ ହେଲୁ, ବର ମାଗ ବାଲି ସୁତ ବଇଲୁ। ଦେଖି କରି ଆମେ ଆନନ୍ଦ ହେଲୁ, ବର ମାଗ ବାଲି ସୁତ ବଇଲୁ। ତା ଶୁଣି ଗଲା ମଉନ ସଜନୀରେ, ଏ ତାକେ ଯାଚି ବର ଦେଲୁ କଣ ଗୋ, ଯାଚି ବର ଦେଲୁ କଣ? ସଖା, ବାଲିର୍ ପୁଅ ହଉଛେ ଅଙ୍ଗଦ ରେ ବାବୁ, ବାଲିର୍ ପୁଅ ହଉଛେ ଅଙ୍ଗଦ। ଦିନେ କାଣା କଲା? ଲଙ୍କା ଗର୍ଜେକି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରିଦେଲା ରେ ବାବୁ। ଯେତେବେଲେ ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରି ରାବଣର ଚାଲ ମକୁଟ ଧରିକି ଆମର ନିକେ ପଲେଇ ଆଲା ସେ ଅଙ୍ଗଦ। ଅଙ୍ଗଦ ଯେତେବେଲେ ପଲେଇ ଆଲା, ଆମେ ଉସ ଥିଲୁ, ଆର୍ ଅଙ୍ଗଦକେ ମୁଇଁ ବଏଲି, ବାବୁରେ, ମୋର୍ ଆଜି ବହୁତ ଉପକାର କାମଟେ କରିଛୁ। ତୁଇ କାଁ ବର ମାଗବୁ ମା, ମୁଇଁ ତତେ ଦେମି ବୋଲିରି କହେଲି। ସେନେ ମତେ ଅଙ୍ଗଦ କାଣା କିଛି ବର ନାଇଁ ମାଗି, କିଛି ନାଇଁ ମାଗି ରେ ବାବୁ, ଅଙ୍ଗଦ ମୌନ ହେଇକରି ରହିଗଲା। ଅଙ୍ଗଦକେ ମୁଇଁ ଯାଚି କରି ବର ଦେଇଥିଲି। କାଁ ବୋଲିକିରି ବର ଦେଇଥିଲି ଜାନିଛୁ? ଆଗୋ ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ ଶୁଝିବ ସତ୍ୟ। ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ ଶୁଝିବ ସତ୍ୟ ଯେ, ଦ୍ୱାପର ଶେଷ କାଳରେ ଆଗୋ ମୁଇଁ ରହିଥିମି ଶିଆଳି ଲତାରେ, ଆଗୋ ମୁଇଁ ରହିଥିମି ଶିଆଳି ଲତାରେ, ତୁଇ ଶର ମାରିବୁ ସେଠାରେ ବାଲି ସୁତ, ଜାରା ଶବର ହେବୁ ତ, ଜାରା ଶବର ହେବୁ ତ ବାଲି ସୁତ, ଜାରା ଶବର ହେବୁ ତ। ସଖା, ଅଙ୍ଗଦକେ ମୁଇଁ ଯାଚିକରି ବର ଦେଇଥିଲି। କାଁ ବର ଦେଇଥିଲି ଜାନିଛୁ? ବାବୁରେ ଅଙ୍ଗଦ, ମୁଇଁ ତ୍ରେତୟା ଯୁଗେ ରାମଚନ୍ଦ୍ର ହେଇଥିଲି, ତୋର ବାପା ତ୍ରେତୟା ଯୁଗେ ବାଲି ହେଇଥିଲା, ତୋର ନାଁ ଅଙ୍ଗଦ ଥିଲା ରେ ବାବୁ। ମୁଇଁ ତ୍ରେତୟା ଯୁଗେ ତୋର ବାପାକେ ଲୁକି କରି ମାରିଥିଲି। ଆର୍ ସେ ତ୍ରେତୟା ଯୁଗେ ତତେ ମୁଇଁ କହିଥିଲି, ବାବୁରେ, ତ୍ରେତୟା ଯୁଗେ ତୋର ବାପାର ଲୁନ୍ଟା ତୁଇ ଛୁଟି ନି ପାରୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ପରେ ଜନ୍ମ ହେମି ଦେବକୀ ଗର୍ଭେ, ଆର୍ ତୁଇ ଦ୍ୱାପର ଯୁଗେ ବିଶ୍ୱାବସୁ ଶବର ହେଇକରି ଜନ୍ମ ହେବୁ। ଆରୁ ଦ୍ୱାପର ଯୁଗର ଶେଷ ଟାଇମକେ ମୁଇଁ ଶିଆଲି ଲତା ତଲେ ଶୁଇଥିମି, ସେ ଜାଗାରେ ତୁଇ ମତେ ମାରି ପାରବୁ। ତୋର ବାପା ଲୁନ୍ ସେ ଟାଇମରେ ମତେ ଛୁଟି ପାରୁ ବୋଲି ଅଙ୍ଗଦକେ ମୁଇଁ ସେ ବର ଦେଇଥିଲି। କେନ୍ ପୁରାଣ ଅଛେ ବୋଲଛନ୍। ଆଗୋ ଯଦି ଅବିଶ୍ୱାସ ନାଇଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ। ଯଦି ଅବିଶ୍ୱାସ ନାଇଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ। ସଜନୀରେ, ଏ ଭାବି ଏଠୁ ଲେଖଇ ଗୋ, ଭାବି ଏଠୁ ଲେଖଇ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ବିରାଟ ପର୍ବକେ ଦେଖବ, ଯାର ପୂର୍ବ ଜନ୍ମର କଥା ସବୁ ଅଛେ। ହେଲା କେଁ ଟିକେ ପଚରା। ନା ଲୋ ବହୁ। ମା, ଇହାଦେ ହେଲା। ନନି ଲୋ। ହେଲା ବୋଲୁଛନ୍। ହଁ। ଯାର ଶବର ମାରିଦେଲା ଯେ ବାବୁ ମରିଗଲେ। ଓଛା ଟାଙ୍ଗ। ନନି। ହେଲେ ତାକର ଯଦୁବଂଶ ଲୁକେ ଯେତେବେଲେ ମରିଗଲେ, ହଁ, କେନ୍ ଜଙ୍ଗଲେ ଯାଇକରି ମରିଥିଲେ ଯେ ସେ ଜଙ୍ଗଲର କଥା ଟିକେ ପଚରେ ଦେଖମା। ହେଲା। ନନି। ଜଗତ ହରି କୁଞ୍ଜ ବିହାରୀ କଥା ସେ କହ ଖୁଲି। କେଉଁ ବଣରେ ଯାଦବ ମରେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। କେଉଁ ବଣରେ ଯାଦବ ମରେ ମତେ କହେବ ଖୁଲା ଖୁଲି। ଆର୍ ଘୋର ବିପଦ ହେଲା ମାଧବ ମନେ ପାଇଲ ଖେଦ। ଆର୍ ବିରସ ମନେ ଗଲ କେବଳ ମା କହ କି ସମ୍ବାଦ। ଆର୍ ବିରସ ମନେ ଗଲ କେବଳ କହ ଇତି ସମ୍ବାଦ। ନା ଲୋ ନନି। ଯେତେବେଲେ ତାକର ଯଦୁବଂଶ ଲୁକେ ସମସ୍ତେ ମରିଗଲେ, କେନ୍ ଜଙ୍ଗଲେ ଯାଇକରି ମରିଥିଲେ, ହଁ, ଯେ ସେ ଜଙ୍ଗଲର ନାଁ ଟିକେ କହିଦେବେ। ଆର୍ ଘରେ ମରିଗଲେ କେନ୍ତା ଲାଗୁଛେ? ମା, ଜଣେ ମରିଗଲେ କେନ୍ତା ଲାଗି ଯାସି ଲୋ? ନନି, ବାବୁ ଘରର ସବଂଶ ସମସ୍ତେ ମରିଗଲେ। ବାବୁକେ କେନ୍ତା ଲାଗିଥିବା? ହଁ। ବାବୁ ବେବିଛ ହେଇକରି ଯଖା ପାଗଲ ବାଗିର କେନ୍ ଜଙ୍ଗଲକେ ପଲେଇଥିଲେ ଯେ ସେ ଜଙ୍ଗଲର ନାଁ ଟିକେ କହିଦେବେ। ହଁ, ହଁ। ଆର୍ କେଉଁ ବୃକ୍ଷର ମୂଲେ ଗୋ ବାବୁ ତମେ କଲ ଶୟନ? ଆର୍ କେତେ ସମୟେ ଜାରା ଶବର ମା ଶର କଲା ସନ୍ଧାନ? ଆର୍ କେତେ ସମୟର ମୂଲେ ଗୋ ବାବୁ ତମେ କଲ ଶୟନ? କେତେ ସମୟେ ଜାରା ଶବର ମା ଶର କଲା ସନ୍ଧାନ? ସେ ଜଙ୍ଗଲକେ ପଲେଇଥିଲେ। ପଏଲ। ନନୀ ଲୋ। ଓ। ସେ ଜଙ୍ଗଲର ନାଁ ତ କହିଦେବେ। ହଁ। କେନ୍ ଗଛ ତଲେ ଶୁଇଥିଲେ? ହଏ। ସେ ଗଛର ନାଁ ଟିକେ କହିଦେବେ। ପଏଲ। କେନ୍ ଦିଗ ଆଡ଼କେ ମୁଡ୍ କରିଥିଲେ? ହଁ। କେନ୍ ଦିଗ ଆଡ଼ୁ ପବନଟା ବହୁଥିଲା? ହଏ। ଯେ କହିଦେବେ। ହଏ। ଆର୍ ଜାରା ଶବର ଯେତେବେଲେ ବାବୁକେ ଶର ମାରିଥିଲା, ହଁ, କେତେ ସମିଆ ହେଇଥିଲା? ହଏ। ଆର୍ ଜାରା ଶବର ଶର ମାରିଥିଲା ଯେ ସେ ସମିଆର କଥା ଟିକେ କହିଦେବେ। ପଏଲ। ଆର୍ କାଁ ଦିନ ଥିଲା? ହଁ। କେନ୍ ଦିନରେ ସେ ଜାରା ଶବର ବାବୁକେ ଶର ମାରିଥିଲା? ହଏ। ସେଟା ଟିକେ କହିଦେବେ। ପଏଲ। ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? କହେଛୁ ବଲେ ପୁରାଣ ମଧ୍ୟେ କହ ମତେ ବୁଝାଇ। କହେଛୁ ବଲେ ପୁରାଣ ମଧ୍ୟେ କହ ମତେ ବୁଝାଇ। ନା ଲୋ ନନୀ। ଯେତେବେଲେ ସେ ଜାରା ଶବର ବାବୁକେ ଶର ମାରିଥିଲା, ହଏଲ। କୃଷ୍ଣ ଭଗବାନ ପାଖେ ତ ସଦାବେଲେ ଚକ୍ରଟା ଥିସି। ହଏ। ନନୀ ଲୋ, ବାବୁର ପାଖେ ଚକ୍ର ଥିଲେ ସେ ଜାରା ଶବର ବି ଉଡ଼ି ଯାଇଥିତା। ହଏଲ। ହେଲେ ସେ ଚକ୍ରଟା କାହିଁ ଯାଇଥିଲା? ହଁ। କେନ ଥିଲା ଯେ ବାବୁକେ ସେ ଶରଟା ବାଜିଦେଲା ଯେ ଟିକେ କହିଦେବେ। ହଁ। ଆଉ ଇଟା କେନ୍ ପୁରାଣରେ ଅଛେ ଯେ କହିଦେବେ। ହଏଲ। ଟିକେ ପଚରି ଆସ ତ। ବାବୁ ଗୋ। କାଁ ହେଲା? ତୁମର ଯାଦବ ଗୋ, ବୋଲେ ତୁମର ଲୋକ ଜନ, ତୁମର କକା ବବା ସବେ କେନ୍ ଜଙ୍ଗଲେ ଯାଇକରି ମରିଥିଲେ ତୁମର କୁଲବଂଶ ଯେ କହେବ, କେନ୍ ଜଙ୍ଗଲେ ମଲେ ଯେ କହେବ, ତୁମେ ବିରକ୍ତ ହେଇକରି, ମାନେ ବେବିଛେ ହେଇକରି ତୁମେ କେନ୍ ଜଙ୍ଗଲକେ ଯାଇଥିଲ ଯେ କହେବ, କେନ୍ ଗଛ ତଲେ ଶୁଇଥିଲ ଯେ କହେବ। ଯେତେବେଲେ ଜାରା ଶବର ତମକେ ଶର ମାରଲା, କେତେ ସମିଆ ହେଇଥିଲା ଯେ କହେବ, କେନ୍ ଦିନ ଥିଲା ଯେ କହେବ, କେନ୍ ଗୁଡ଼ା ପେଇଥିଲା ଯେ ଫେର୍ କହେବ। ମାମୁ ଗୋ, ଯେତେବେଲେ ଜାରା ଶବର ଶର ମାରଲା, ବାବୁର ପାଖେ ସେ ଚକ୍ର ଥିଲା କି ନାଇଁ ଯେ କହେବେ। ଆର୍ ଯେନ୍ ଶୁଇଥିଲେ ଗୋ, କେନ୍ ଆଡ଼କେ ମୁଡ୍ କରିଥିଲେ, ଆର୍ କେନ୍ ଆଡ଼େ ପବନଟା ବହୁଥିଲା ଯେ କହେବେ। ଆର୍ ଇଟା କେନ୍ ପୁରାଣ ଥି ଅଛେ ଯେ ବି କହେବ। ବୋଲେ ଜଙ୍ଗଲେ ଘଣ୍ଟା ଉଲା ହେଇଥିଲା, ଦେଖିଲି କି ନି? କାଁ ହେଲା, କାଁ ହେଲା? ଘଣ୍ଟା ଥିଲା ଯେ ଦେଖିଲି ନି, ଜାରା ଶବର କେତେବେଲେ ତମେ ତ ସ୍ୱୟଂ ଭଗବାନ, ତମକେ କେ ଘଣ୍ଟା ଲାଗୁଛେ? ମନୁଷ ଲୋକକେ ଘଣ୍ଟା ଲାଗ୍ସି କେତେ ବଡ଼ ଦେଶ, ଭଗବାନକେ ଘଣ୍ଟା କେବେ ବି ନି ଲାଗେ। ବୋଲେ କେତେ ଟାଇମକେ ମତେ ଜାରା ଶର ମାରିଲା, ମୁଇଁ ଟାଇମ ଦେଖିଥିଲି ଯେ କହେମି ତ। ଆମେ ସେ ସବୁ ନି ଜାନି, ଯେନ୍ଟା ପଚରା ହେଇଛେ କହ। କଥା କହୁଛୁ, କଥା ଶୁଣ, କଥା। ସ୍ୱୟଂ କୃଷ୍ଣ ଭଗବାନ। ହେଲା। କୌଣସି କଥା ଗୋଚର ନାଇଁ ଥାଏ। ତମେ ତ କୃଷ୍ଣ ନାଇଁ ଜାନିତେନକେ କାହିଁ ଅଛ ଖାଇ? ଜାନିଛ ତ ଚୁପଚାପ ଉତ୍ତର ଦିଅ। ନାଇଁ ଜାନି ବୋଲେ ଏଠାନେ ଚୁପଚାପ ଯାଅ। ଜାନିଛ ତ କହ, ନାଇଲେ ହେ ଭାତ ଟୁକଲା ମାରି ନୁଚିବ ଯେନ୍ଟା ଖାଇଛ। ପଚି ବି ନି ଦିଏ। କାଁ ହେଲା? ଯେନ୍ଟା ପଚରେଇଛୁ କହ। ବାବୁ ଯୁଦ୍ଧକେ ଆସିଥିବୁ ରେ ବାବୁ। ଦାଁତ ନି ଚଲେ, ଯେନ୍ଟା ପଚରେଇଛୁ କହ। ଅସ୍ତ୍ର ଗଲେ ବୁଥବାରକେ ପଡ଼ସି। କହ। ତମର ଯଦୁବଂଶ କେନ୍ ଜଙ୍ଗଲେ ଯାଇକରି ମରିଥିଲେ ବୋଲୁଛନ୍? ଆର୍ କେତେ ଟାଇମକେ ଜାରା ଶର ମାରିଥିଲା? ତମର ଯଦୁବଂଶ କେନ୍ ବନେ ମଲ? ଆର୍ ତୁମେ କେନ୍ ଯାଇକରି ଭାବିଛ, କେନ୍ ଜଙ୍ଗଲେ ଯାଇକି ଥିଲ? ଇଟା ତ ଶୁଣୁଥ ବଲ, ଶୁଣୁଥ ବଲ। ଶୁଣୁଛେ। ପାତଲ କାନେ କହ। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଂଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ସଂଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ ଯେ ପୂର୍ଣ୍ଣିମା ଦିନ ଅଟଇ। ଆଉ ସାନ ଯୁଗ ଆଗୋ ନାରୀବର, ଆଗୋ ଆଉ ସାନ ଯୁଗ ଆଗୋ ନାରୀବର, ସଉରି ବାର ଅଟଇ ସୁନା ଗୋରି, କକୁଆକେ ଗଲୁ ମାରି, କକୁଆକେ ଗଲୁ ମାରି ସୁନା ଗୋରି, କକୁଆକେ ଗଲୁ ମାରି। କେନ୍ ଜଙ୍ଗଲେ ଯାଇକରି ତମର ଯଦୁବଂଶ ବିନାଶ ହେଇଥିଲେ ବୋଲୁଛନ୍? ଆଗୋ ଶାନ୍ତ ରାବଣରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ। ଶାନ୍ତ ରାବଣରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ ଯେ କାଦମ୍ବରୀ ରସ ଖାଇ, ଆପଣା ମଧ୍ୟରେ ହଣାହୁଣି ହୋଇ, ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ। ସମସ୍ତେ ମରିଲେ ତହିଁ। ସେଇ ଶାନ୍ତ ରାବଣକେ ଯାଇଥିଲୁ ରେ ବାବୁ ଆମେ, ଆମର ଯଦୁବଂଶ। ସେଇ ଶାନ୍ତ ରାବଣନେ କାଦମ୍ବରୀ ରସ ଖାଇକରି ତାକର ତାକର ହଣାହଣି କରି ମରିଥିଲେ ସେଇ ଶାନ୍ତ ରାବଣନେ। ଆମେ କଲିଯୁଗେ ଯେନ୍ତା ମଦ ଟିକେ ପିଇଲେ। ଯେନ୍ତା ଆମର କଲିଯୁଗେ ମଦ ଟିକେ ପିଇଲେ କେନ୍ତା ହଉଛନ୍ ଝଗଡ଼ା। ବଢ଼ି ଯାସି। ଇଟା ମରା ଯେନ୍ତା ହଉଛନ୍, ସେନ୍ତା ସେଇ ଶାନ୍ତ ରାବଣନେ ମୋର ଯଦୁବଂଶ କାଦମ୍ବରୀ ରସ ଖାଇକରି ତାକର ତାକର ହଣାହଣି ହେଇଥିଲେ। ଆଗୋ ସର୍ବଶେଷେ ଯେ ପ୍ରଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସର୍ବଶେଷେ ଯେ ପ୍ରଦ୍ୟୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସେ ବଣ ତେଜିଣ ଅନ୍ୟ ବନ ଗଲି। ଆଗୋ ସେ ବଣ ତେଜିଣ ଅନ୍ୟ ବନ ଗଲି। ଚକ୍ର ନୋହିଲା ମୋର କର ନାରୀ ବର। ଗଲା ବୈକୁଣ୍ଠପୁର। ଗଲା ବୈକୁଣ୍ଠପୁର ନାରୀ ବର। ଗଲା ବୈକୁଣ୍ଠପୁର। ଯେତେବେଲେ କାଦମ୍ବରୀ ରସ ଖାଇକିରି ତାକର ତାକର ହଣାହଣି ହେଲେ ରେ ବାବୁ, ସର୍ବଶେଷେ ପ୍ରଦ୍ୟୁମ୍ନ ଆସଲା। ଯେତେବେଲେ ପ୍ରଦ୍ୟୁମ୍ନ ଆସଲା, ପ୍ରଦ୍ୟୁମ୍ନକେ ମୋର ଚକ୍ରେ ତାର ମୁଡ଼କେ ଛେଦି ଦେଲି। ଯେତେବେଲେ ମୁଡ଼କେ ଛେଦି ଦେଲି, ଚକ୍ର କାଣା ଭାବଲା ଜାନିଛୁ? ଆଜି ମୁଇଁ ମନୁଷ ମାରିଦେଲି ବଏଲା, ଆର୍ ଚକ୍ର ମୋର୍ ନିକେ ନାଇଁ ଆସିନ। ବୈକୁଣ୍ଠପୁର ପଲେଇ ଗଲା ଚକ୍ର। ସେ ଟାଇମରେ ମୋର୍ ହାତେ ଆର୍ ଚକ୍ର ନାଇଁ ଥାଇ। ତମେ ବାଇ ବିଛ କି କେନ୍ ବନେ ଯାଇକି ତମେ ଥିଲ ବୋଲୁଛନ୍। ଆଗୋ ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଦକ୍ଷିଣ ଦିଗରୁ ପବନ ବହିଲା। ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ମୁଇଁ ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି, ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି। ଯେତେବେଲେ ବିନାଶ କରି ମୋର ଯଦୁବଂଶକେ ମାରିଦେଲି ରେ ବାବୁ, ମୋର ମନଟା ବାବିଛୋ ହେଇଗଲା। ଯେତେବେଲେ ମୋର ମନଟା ବାବିଛୋ ହେଇଗଲା ସଖା, ମୁଇଁ ସେ ଶାନ୍ତ ରାବଣକେ ମୁଇଁ ଛାଡ଼ି କରି ସୁରେଶ ବନକେ ଗଲି। ଆର୍ ଶିଆଳି ଲତା ତଲେ ମୋର ବାମ ଗୋଡ଼କେ ଛନ୍ଦି କରି ଶୁଇଥିଲି। କେନ୍ ଦିଗ୍ ଫାଲେ ମୁଡ୍ କରିଥିଲ, କେନ୍ ଦିଗ୍ ଫାଲୁ ପବନ ବହୁଥିଲା ବୋଲଛନ୍। ମୁଇଁ ପୂର୍ବ ଦିଗ୍ ଫାଲେ ମୁଡ୍ କରିଥିଲି, ଦକ୍ଷିଣ ଦିଗ୍ ଫାଲୁ ପବନ ବହୁଥିଲା। ଆର୍ ଖାଲି ମୁଇଁ ଶୁଇକରି ମୋର ଯଦୁବଂଶର କଥା ମୋର ମନେ ମନେ ଭାବୁଥେଁ। ଗାଁରେ ଯଦି କିଏ ଗୁଟେ ମରିଗଲେ ଗାଁଟା କେନ୍ତା ଲାଗ୍ସି? ପୁରା ଶୂନଶାନ ଲାଗ୍ବା। ଗାଁରେ ଯଦି ଜଣେ ମରିଗଲେ ଗାଁଟା ଶୂନଶାନ ଲାଗି ଯାଉଛେ। ଯଦି ମୋର ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ବୋଲେ ମୋର ମନଟା କେନ୍ତା ଲାଗୁଥିବା ସଖା? ମୁଇଁ ଶୁଇକରି ଖାଲି ମୁଇଁ ଯଦୁବଂଶର କଥା ମୋର ମନେ ମନେ ଭାବୁଛେଁ। ଆଜି ମୋର ଯଦୁବଂଶକେ ବିନାଶ କରି ମାରିଦେଲି ବୋଲି କରି। କେତେ ଟାଇମକେ ଯାରା ତମକୁ ସର ମାରି ଯାଇଥିଲା ବୋଲୁଥିଲେ। ଆଗୋ ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଳେ ଶବର ମିଲିଲା ଆସି। ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଳେ ଶବର ମିଲିଲା ଆସି ଯେ ମୃଗ ପ୍ରାୟ ଭାବି ମତେ ପିରିକା ଧନୁରେ ନାରଜ ପୁରାଇ। ଆଗୋ ପିରିକା ଧନୁରେ ନାରଜ ପୁରାଇ, ବିନ୍ଧିଲା ଅତି ତୁରିତେ ସଜନୀରେ, ବାଜିଲା ମୋ ପାଦ ଗତେ, ବାଜିଲା ମୋ ପାଦ ଗତେ ସଜନୀରେ, ବାଜିଲା ମୋ ପାଦ ଗତେ। ସେଇ ଇ ସୁରେଶ ବନକେ ଯାଇକରି ମୁଇଁ ଶୈଲଲତା ତଲେ ଶୁଇଛେ, ମୋର୍ ବାମ ଗୋଡ଼କେ ଛନ୍ଦି କରି ମୋର୍ ପାଦ୍କେ ହଲୁଛେ ରେ ବାବୁ। ରାତ୍ର ଚାରି ଦଣ୍ଡ ବାକି ଅଛେ। ଇ ଟାଇମରେ ଜାରା ଆସିକରି ମୋର୍ ଜାଗାକେ ପହଞ୍ଚି ଆଇଛେ। ଦେଖିଦେଲା ମତେ, ମୁଇଁ ଶୈଲଲତା ତଲେ ଶୁଇଛେ, ମୋର୍ ବାମ ଗୋଡ଼କେ ଛନ୍ଦି କରି ମୋର୍ ପାଦ୍କେ ହଲଉଛେ। ଦେଖଲା ଜାରା ମତେ, ଇଟା ମୃଗ ପଟେ ଶୁଇଛେ, ତାର୍ କାନ୍କେ ହଲଉଛେ ବୋଲୁଛେ, ମୋର୍ ପାଦ୍କେ ମୁଇଁ ହଲଉଛେଁ ଯେ। ଇଟା ମୃଗ ତାର୍ କାନ୍କେ ହଲଉଛେ ବଏଲା, ଆର୍ ସେ ଜାଗାରେ ମତେ ଶର୍ ମାରିଥିଲା। ସେ ଜାଗାଥି, ସେ ସୁରେଶ ବନେ କେନ୍ ଗୁଡ଼େ କେନ୍ ପାଦେ ସେ ଶର୍ଟା ବାଜିଥିଲା ବୋଲୁଛନ୍। ଆଗୋ ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଚୂନ ଲାଗେ ନବ ଛଇଲି। ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଚୂନ ଲାଗେ ନବ ଛଇଲି। ନିଦ୍ରା ଭାଙ୍ଗିଗଲା ମୋର, ଜାରା ଶବରକେ ଆଦେଶ ବିହିଲି। ଆଗୋ ଜାରା ଶବରକେ ଆଦେଶ ବିହିଲି। ଯାଅ ତୁ ହସ୍ତିନାପୁର ଶବରରେ, ଆଣିବୁ ପଣ୍ଡୁ କୁମର। ଆଣିବୁ ପଣ୍ଡୁ କୁମରରେ ଶବର, ଆଣିବୁ ପଣ୍ଡୁ କୁମର। ସଖା, ବାମ ପାଦର କନିଷ୍ଠ ଅଙ୍ଗୁଳିରେ ସେ ଶର୍ଟା ବାଜିଥିଲା ରେ ବାବୁ। ସେ ଦିନଟା ଯେନ୍ ଦିନ ଜାରା ମତେ ଶର୍ ମାରିଥିଲା, ସେ ଦିନ ରବିବାର ଦିନ ଥିଲା, ସେ ଦିନେ ମତେ ଶର୍ ମାରିଥିଲା ଜାରା ଶବର। ତାପରେ ସେନେ ମୁଇଁ ଜାରାକେ ବଏଲି, ବାବୁରେ ଜାରା, ଇନେ ଲେଟ୍ ନାଇଁ କର, ତୁଇ ଯା ହସ୍ତିନାପୁର ଯା, ଆର୍ ପଞ୍ଚୁ ପାଣ୍ଡବ ମୋ ସଖା ଅର୍ଜୁନକେ ଡାକି ଆନବୁ ବଏଲି। ଆଗୋ ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ପରାଣ ଛାଡ଼ିଲା ମୋର, ଅର୍ଜୁନ ବୀର ଯେ ମୁଖା ଅଗ୍ନି ଦେଲେ। ଆଗୋ ଅର୍ଜୁନ ବୀର ଯେ ମୁଖା ଅଗ୍ନି ଦେଲେ। ଦେଖ ହରିବଂଶ ଠାର ରାଧା ମାଇ, ଅଏଁଠୁ ଜଡ଼ଇ କର। ଅଏଁଠୁ ଜଡ଼ଇ କର ରାଧା ମାଇ, ଅଏଁଠୁ ଜଡ଼ଇ କର। ବାବୁ, ଯେତେବେଲେ ମୋର୍ ସଖା ଅର୍ଜୁନ ଆଇଲେ ରେ ବାବୁ, ମୁଇଁ ସଖା ଅର୍ଜୁନକେ ବଏଲି, ଦେଖ ସଖା, ଆଜି ବି ବିପଦରେ ପଡ଼ି ଯାଇଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର କର ସଖା ବଏଲି। ସେନେ ଅର୍ଜୁନ ମତେ, କାଁ ବିପଦରେ ପଡ଼ିଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର ନାଇଁ କର କାଁ ସଖା ବଏଲି। ଯଦି ଶର୍କେ ତୁମେ ଯଦି କାଢ଼ି ନି ଦଉଛ, ହେ ତୁମର ଧନୁଶରେ ଟିକେ ହେଲେ ଛି ଦିଅ ବଏଲି। ଯେତେବେଲେ ଅର୍ଜୁନ ତାକର ଧନୁଶରେ ଛି ଦେଲେ ରେ ବାବୁ, ସେନେ ମୁଇଁ ଅର୍ଜୁନର ସୋଲ କଲା ନେଇ ଯାଇକରି, ସେନେ ମୁଇଁ ମରି ଯାଇଛେଁ। ପହେଲା ମତେ ଅର୍ଜୁନ ମୁଖାଗ୍ନି ଲଗେଇଥିଲେ, ଇଟା ହରିବଂଶରେ ପ୍ରମାଣ ଅଛି। ହେଲା କେ ପଚରା। ନା ଲୋ ବହୁ। ଇହାଦେ ହେଲା। ନନୀ। ଓ। ହେଲା ବୋଲୁଛ? ହଁ। ମା, କିଛି ନାଇଁ ହେବାର୍ ତାଲି। କାଣା ହେଲା? ମାଖନ୍ ଟିକେ ଗୋ। ନା ଲୋ ନନୀ। ଓ। ଜଣକର ଘରକେ ନିଶା ରାତି ଆସବା ଜଣେ। ହଏଲୋ। ସବୁ କିଛି ପରିଚୟ ମଗା ହେସି। ହଁ। ତାପରେ ଯାଇ କବାଟ ଖୋଲା ହେସି। ସତ୍ କଥା ଲୋ। ନନୀ। ଓ। ହେନ୍ତା ସବୁ ଗୁଟେ ଗୁଟେ କରି ପଚରା ହେବା, ତାପରେ ଯେ କବାଟଟା ଖୋଲା ହେବା। ହଏ। ନନୀ ଲୋ। ଓ। ବାବୁ ମରିଗଲେ। ହଁ। ତାକର ଯଦୁବଂଶ ସମସ୍ତେ ମରିଗଲେ। ସବ୍ ଛତକା। ନା ଲୋ ନନୀ। ଓ। ହେ ମଲା ବେଲର କଥା ଟିକେ ପଚରେ ଦେଖମା। ହଏଲୋ। ନନୀ ଲୋ। ଓ। ତୁମର ମୃତ୍ୟୁ ସମୟର କଥା, ତୁମର ମୃତ୍ୟୁ ସମୟର କଥା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା, ମତେ ବୁଝାଇବ ସେ କଥାଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ଯେତେବେଲେ ମରିଗଲେ। ଝୁମରା କାଣା ନି କରୁଛେ ବୋ? ଅଟୋମେଟିକ ମେସିନ ଚାଲୁଛେ। ନାଲୋ ନନୀ। ହଁ। ବାବୁକର ଯେତେବେଲେ ମରିଗଲେ, ହଁ ଲୋ। ତାହାକୁ କାଥି ବୋହି କରି ନେଇଥିଲେ? ହଁ। କାଁ ଖଟେ ନେଇଥିଲେ? ନନୀ, ହଁ। ସେ ଖଟଟା କାଁ କାଠରେ ତିଆରି ହେଇଥିଲା? ହଁ ଲୋ। ଯେ ଟିକେ କହିଦେବେ। ଆର୍ ବାବୁ ଘରକୁ ଯେତେବେଲେ ବୋହି କରି ନେଲେ, ହଁ। କେତେ ଜଣ ବୋହିଥିଲେ? ହଁ ଲୋ। ତାଙ୍କର ନାମ ଟିକେ କହିଦେବେ। ହଁ। ନନୀ ଲୋ, ହଁ। ଆରେ କେଉଁ ନଦୀ ପରେ ନେଇ ତାଙ୍କୁ ରଖିଲେ ମା ଦଇ ଗୋ, ତାଙ୍କୁ ରଖିଲେ ମା ଦଇ। କେଉଁ ନଦୀ ପରେ ନେଇ ତାଙ୍କୁ ରଖିଲେ ମା ଦଇ ଗୋ, ତାଙ୍କୁ ରଖିଲେ ମା ଦଇ। କେଉଁ କାଠେ ଜାଲିଲେ ପିଣ୍ଡଟା, କେଉଁ କାଠେ ଜାଲିଲେ ପିଣ୍ଡଟା ଗୋ କାହ୍ନୁ, ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ନା ଲୋ ନନୀ। ବାବୁ ଘରକୁ ଯେତେବେଲେ ବୋହି କରି ନେଲେ, ହଁ ଲୋ। କେନ୍ ନଦୀ ନେଇକରି ରଖିଥିଲେ? ହଁ। ସେ ନଦୀର ନାଁ ଟିକେ କହିଦେବେ। ହଁ। ଆର୍ କାଁ କାଠେ ପିଣ୍ଡଟା ପୁଡ଼େଇଥିଲେ ଯେ, ହଁ। ସେ କାଠର ନାଁ ଟିକେ କହିଦେବେ। ହଁ ଲୋ। ଆର୍ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ହେ ପିଣ୍ଡ ପୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧଇ ଗୋ, ହେ ପ୍ରଭୁ ନୀଳ ମାଧଇ। ତମକୁ ପଚାରେ କିରଟି ବେଟା। ଆଗୋ ପିଲା, କହିବ ତ ଶୁନୁ ତ। ତମକୁ ପଚାରେ କିରଟି ବେଟା ଗୋ କାହ୍ନୁ। ସେ ପିଣ୍ଡଟା ପୁଡ଼ଲା କି ନାଇଁ ପୁଡ଼ଲା? ହଁ। କେତେ ଦିନେ ପୁଡ଼ଲା? ହଁ ଲୋ। ନାଇଁ ପୁଡ଼ଲା ବେଲେ ବି କହିଦେବେ। ହଁ। ଆର୍ ପୁଡ଼ଲା ବେଲେ ବି କହିଦେବେ। ହଁ ଲୋ। ଆର୍ କେତେ ଦିନେ ପୁଡ଼ଲା ଯେ ବି କହିଦେବେ। ହଁ, ହଁ। ଏଟା କେନ୍ ପୁରାଣରେ ଅଛେ? ହଁ। ଟିକେ ପଚରି ଆସ ତ। ବାବୁ ଗୋ। କାଁ ହେଲା ଗୋ? ତମେ ଯେତେବେଲକେ ମରିଗଲ ଗୋ, ତମକେ କାଁଥି ବୋହି କରି ନେଇଥିଲେ? ବସ୍ତାଥି ଭରି କରି ନେଇଥିଲେ, କି ଘିସ୍ତେ ନେଇଥିଲେ, କି କ୍ୟାଁ ଖଟେ ନେଇଥିଲେ? ଯଦି ବି କ୍ୟାଁ ଖଟେ ନେଇଥିଲେ, ସେ ଖଟେ କ୍ୟାଁ କାଠକେ, କ୍ୟାଁ ଗଛକେ ସେ ଖଟଟା ବନା ହେଇଥିଲା ଯେ କହେବ? କେଁ ନଦୀ ନେଇକି ତମକେ ରଖିଥିଲେ ଯେ କହେବ? କେଁ କାଠେ ପିଣ୍ଡଟା ପୁଡ଼ାଲେ ଯେ କହେବ? ପିଣ୍ଡ ପୁଡ଼ଲା କି ନାଇଁ ଯେ କହେବ? ଇଟା କେନ୍ ପୁରାଣଥି ଅଛେ ଯେ କହ ତ? ଇଟା ଗୁଟେ ସମ୍ଭବ? କାଁ ହେଲା ସମ୍ଭବ ନି ସେ? ବୋଲେ ଜଣେ ମରିଗଲେ ସେ ସରପଞ୍ଚ ତାର ମୃତ୍ୟୁ ତ ନାଇଁ ହେତା। କାଁ ଖଟେ ନେଲେ, କାଁ କାଠେ ପୁଡ଼ାଲେ, କିଏ କିଏ ବୁହେଲେ, ତମେ ହେଲେ କହ ଆଜ୍ଞା, ସେ ଆର୍ ମରବା କାଁ? ଆଗୋ, ହେମାନେ ତ ମନୁଷ ଲୋକନ୍, ସ୍ୱୟଂ ଭଗବାନ କୃଷ୍ଣଚନ୍ଦ୍ର ଯେନ୍ଟା କି ସ୍ୱୟଂ ଭଗବାନ, ଇମାନକେ କୌଣସି କଥା ଅଲୁକର ନିନ, ଯେନ୍ଟା ପଚରେଇଛୁ କହ। ବୋଲେ ମଲା ଲୋକ ସର୍ ପାଏସି କେଁ? କାଁ ହେଲା? କାଁ ଖଟେ ନେଲେ, କାଁ ଗଛେ ପୁଡ଼େଇଥିଲେ? ତମେ ତ ସ୍ୱୟଂ ଭଗବାନ, ବୋଲେ ତୁମେ କେନୁ ଭଗବାନ ନି ସେ, ତୁମେ କେନୁ ଜାନିଛ ତ ଚୁପଚାପ ଉତ୍ତର ଦିଅ, ନାଇଁ ଜାନି ବେଲେ ନାଇଁ ଯ। କେନୁ ଡ୍ରେସ ସାରା ଘିନି ଆନି କରି କୃଷ୍ଣ ବୋଲି କହୁଛ? ଜାନିଛ ତ କହ, ନାଇଲେ ଚୁପଚାପ ଇନୁ ପଲା। ପିଲା। କହବାର ଅଛେ ତ କହ। ଇଟା ଗୁଟେ ପ୍ରସନ୍ନ ହେଲା ଗୁଟେ ରାଧା, ତମେ ଗୁଟେ ବାହାରି। ନାଇଁ, ନାଇଁ, ତୁମେ ଗୁଟେ ଢୁରିଆ, ଇଟା ଗୁଟେ କୃଷ୍ଣ, କୃଷ୍ଣ, କ୍ୟା କୃଷ୍ଣ, କେନ୍ତା ଦିଶଛି କୃଷ୍ଣ ଦେଖିଛ କେବେ? ଜୀବନରେ ଦେଖିଛ କେବେ? ସବୁ ପାପକେ ତ ପେଟେ ହେନ୍ତା ଦେଖା କୃଷ୍ଣ ଦେଖିଛୁ ବହୁତେ ଆମେ। ଯେନ୍ଟା ପଚରାଇଛୁ କହ। ତମର ହେ ବରଗଡ଼ ଆଡ଼େ ଦେଖିଥିବ। ହଏ, ହଏ, ଯେନ୍ଟା ପଚରା ହେଇଛେ କହ। ଆମର ମୃତ୍ୟୁ ସମୟର କଥା କହୁଛୁଁ। ଓଏ। ଯେତେବେଲେ ତୁମେ ସୁରେଶ୍ୱରରେ ମରିଗଲ, ତମକୁ କିଏ ବୋହି କରି ନେଇଥିଲା? ଓଏ। ବସ୍ତାଥି ଭରି କରି ନେଇଥିଲେ କି ଗୁଡ଼େ ଗୁଡ଼େ ନେଇଥିଲେ? କାଁଥି ନେଇଥିଲେ ବୋଲଛ? କି ଖଟେ ନେଇଥିଲେ? ଯଦି ଖଟେ ନେଇଥିଲେ ବୋଲେ କାଁ ଗଛକେ ଆନିକି ଖଟ ତିଆର କରିଥିଲେ? କିଏ କିଏ ତମକୁ ବୋହିଥିଲେ? କେନେ ନେଇକରି ତୁମର ପିଣ୍ଡକେ ଥୁଇଥିଲେ? କେତେ ଧୁରିଆ? କେନ୍ ନଦୀରେ ତୁମର ପିଣ୍ଡକେ ପୁଡ଼େଇଥିଲେ ଫେର ବୋଲୁଛନ୍? ଇଟା ତ ଇଟା ହଉ କି ପଥର ହଉ, ଯେନ୍ଟା ପଚରା ହେଇଛେ କହ। ଇଟା ପଥର ଇନ ନିନ। ମୋର ମଲା ପରେ ଗୋ ମାଇ, ଏଥନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ମୋର ମଲା ଶୁଣିକରି ପଞ୍ଚୁ ପାଣ୍ଡବ ବସିକରି, ପାଞ୍ଚି ଭାଇ ବସିକରି କାନ୍ଦୁଛନ୍ ରେ ବାବୁ। ଆଜି ମୋର୍ ସଖା କୃଷ୍ଣ ମରିଗଲେ ବୋଲି କରି। ଆଗୋ ଚନ୍ଦନ ଯେ କାଠରେ ପୁଣ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ଏ ଚନ୍ଦନ ଯେ କାଠରେ ପୁଣ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ସୁରେଶ ବନରୁ ମତେ ବହି ନେଲେ, ମତେ ବହି ନେଲେ। ସେଇ ସୁରେଶ ବନରୁ ମତେ ବହି ନେଇକରି ନେଇଥିଲେ ରେ ବାବୁ। କେନେ ଥୁଇଥିଲେ ଜାନିଛୁ? କେତେ କୋଶେ ନେଇକରି ତୁମର ପିଣ୍ଡକେ ଥୁଇଥିଲେ ବୋଲି ପଚରୁଥିଲେ। ଆଗୋ ସୁରେଶ ବନରୁ ମତେ ବହି ନେଲେ, ମତେ ବହି ନେଲେ। ମାଇ ଗୋ 4 କୋଶ ପଥ ଅଟଇ ତହିଁ, ଅଟଇ ତହିଁ, ଅଟଇ ତହିଁ ଗୋ, ମରେ ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଲ ହୋଇ, ଆକୁଳ ହୋଇ, ବିକଲ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସେଇ ସୁରେଶ ବନରେ ବାବୁ, ପଞ୍ଚୁ ପାଣ୍ଡବ କାଣା କଲେ? ଗୋଟେ ଚନ୍ଦନ ଗଛଟେ ଆନିକରି ଗୋଟେ ଖଟଟେ ତିଆର କଲେ। ଚନ୍ଦନ? ଚନ୍ଦନ ଗଛ ଆନି। କ୍ୟା ଚନ୍ଦନ ଯେ କହ, ଚନ୍ଦନ ବଏଲେ ନି ହେଇପାରେ। ଧାନ ବଏଲେ ନି ହୁଏ, କେତେ ପ୍ରକାରର ଧାନ ଅଛେ। ହେନ୍ତା କ୍ୟା ଚନ୍ଦନ ଯେ କହ। ସତ୍ କଥା। ଚନ୍ଦନ, କେତେ ପ୍ରକାରର ଚନ୍ଦନ ଗଛ ଅଛେ। କାଁ ଚନ୍ଦନ ଗଛକେ ଆନିକରି ପଞ୍ଚୁ ପାଣ୍ଡବ ଖଟ ବନେଇଥିଲେ ବୋଲଛନ୍। ଅଗୁର ଚନ୍ଦନ ଗଛ ଆନିକରି ପଞ୍ଚୁ ପାଣ୍ଡବ ଖଟ ତିଆର କଲେ। ଆର୍ ସେ ଖଟେ ମତେ ପଞ୍ଚୁ ପାଣ୍ଡବ ନେଇକରି 4 କୋଶ ରାସ୍ତାରେ ମୋର ପିଣ୍ଡକେ ଥୁଇଥିଲେ। ହେନ୍ତା କହେବେ, ସମସ୍ତେ ବୁଝି ପାରବେ। କେନ୍ ନଦୀରେ ତୁମର ପିଣ୍ଡକେ ପୁଡ଼େଇଥିଲେ ବୋଲୁଛନ୍? ଆଗ ମହୋଦଧି ତୀରରେ ପୁଣା ମୋର ପିଣ୍ଡକେ ରଖିଲେ ଧନ ଗୋ, ମୋର ପିଣ୍ଡକେ ରଖିଲେ ଧନ। ମହୋଦଧି ତୀରରେ ପୁଣା ମୋର ପିଣ୍ଡକେ ରଖିଲେ ଧନ ଗୋ, ମୋର ପିଣ୍ଡକେ ରଖିଲେ ଧନ। 7 ଦିନ 7 ରାତି ଦାହ କଲେ, ରାତି ଦାହ କଲେ। 7 ଦିନ 7 ରାତ ତକ୍ ମୋର ପିଣ୍ଡକେ ପୁଡ଼ାଲେ ରେ ବାବୁ। ଇ ଅକ୍ଷୟ ପିଣ୍ଡଟି ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ, ପୋଡ଼ିଲା ନାହିଁ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସେ ମହୋଦଧି ନଦୀକେ ନେଇକରି ମୋର ପିଣ୍ଡକେ ରଖଲେ ରେ ବାବୁ, ଆର୍ ସେ ପିଣ୍ଡକେ ମତେ ପୁଡ଼ାଲେ। କାଁ କାଠେ ପୁଡ଼େଇଥିଲେ ବୋଲୁଥିଲେ? କେତେ ଭାର କାଠ ଲାଗିଥିଲା, କେତେ ଘି ଲାଗିଥିଲା ବୋଲୁଛ? ଅଗୁର ଚନ୍ଦନ କାଠରେ ମୋର ପିଣ୍ଡକେ ପୁଡ଼େଇଥିଲେ। 3 ଲକ୍ଷ ଭାର କାଠ ଲାଗିଥିଲା, 2 ଲକ୍ଷ ଘି ଟିନ୍ ଲାଗିଥିଲା। 7 ଦିନ 7 ରାତ ତକ୍ ପୁଡ଼ାଲେ ମୋର ପିଣ୍ଡ, ନେଇ ପୁଡ଼ଲା ମୋର ପିଣ୍ଡ। ପୁଡ଼ଲା ବାବୁ, ଆଁଠୁରୁ ତଲକେ ପୁଡ଼ିଗଲା, କହନିରୁ ହାଡ଼ଟା ପୁଡ଼ିଗଲା, ଯେତେ ମୋର ପାପ ଅଂଶ ପୁଡ଼ିଗଲା, ଦାରୁ ବ୍ରହ୍ମଟା ମୋର ରହିଗଲା। ଆଗ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଶୁଣ, ଏ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ, ଇ ଅକ୍ଷୟ ପିଣ୍ଡ ନୁହେଁ କେବେ ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ, ବାବୁରେ ଅର୍ଜୁନ, 7 ଦିନ ସାଧନାର କାଣା? ମାସ ମାସ ଧରିକିରି ପୁଡ଼ାଲେ ଗଲେ ମୋର୍ ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରୁ ରେ ବାବୁ। ଇ ପିଣ୍ଡକେ ତୁଇ ମୋର୍ ନେଇଯା, ଆର୍ ବାଙ୍କି ମହାନଦୀରେ ଉହୁଲେଇ ଦେ ବୋଲି କହିଥିଲେ। ଆଗୋ ମହୋଦଧି ତୀର ରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ଏ ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ସେଠାରେ ମୋର୍ ପିଣ୍ଡ ମିଳିଲା ଯାଇ, ମିଳିଲା ଯାଇ, ମିଳିଲା ଯାଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସଖା, ଯେତେବେଲେ ବାଙ୍କି ମହାନଦୀକେ ମୋର୍ ଦାରୁ ବ୍ରହ୍ମଟା ନେଇଗଲେ, ଶୂନ୍ୟରୁ ଆକାଶବାଣୀ ହେଲା ବିଶ୍ୱବସୁ ଶବରକେ, ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର୍ ଦାରୁ ବ୍ରହ୍ମଟା ଓହଲି ଯାଉଛେ, ତୁଇ ବାଙ୍କି ମହାନଦୀକେ ଯା, ମୋର୍ ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ପୂଜା କର ବୋଲି ସ୍ୱପ୍ନ ହେଲା ବିଶ୍ୱବସୁ ଶବରକେ। ସେନୁ ବିଶ୍ୱବସୁ ଶବର ଆସିକରି ବାଙ୍କି ମହାନଦୀରୁ ମୋର୍ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ପୂଜା କରେ ନୀଳ ମାଧବ ନାଥି। ଶବର ବୁଢ଼ାର ଗୁଟେ ଝିଟେ ଥିଲା ରେ ବାବୁ, ତାର ନାଁ ଲଲିତା। ଲଲିତା ସକାଲୁ ଫୁଲ ତୁଳି ଦେଲେ ମତେ ବିଶ୍ୱବସୁ ଶବର ମତେ ପୂଜା କରେ। ଶୂନ୍ୟରୁ ଆକାଶବାଣୀ ହେଲା ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ ଆର୍ ବିଦ୍ୟାପତିକେ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ମୋର୍ ଦାରୁ ବ୍ରହ୍ମକେ ନେଇଗଲେ। କେନିକେ ନେଇଗଲେ? ବର୍ତ୍ତମାନ ମୋର୍ ଦାରୁ ବ୍ରହ୍ମ ଥୁଆ ହେଇଛେ, ଏବେ ଗଲେ ଦେଖି ପାରବ। ଏବେ ଗଲେ ମୋର୍ ଦାରୁ ବ୍ରହ୍ମ ଥୁଆ ହେଇଛେ, ଏବେ ଗଲେ ଦେଖି ପାରବ। 5000 ଖର୍ଚ୍ଚ ଯେ କେନ ଅଛେ ଯେ କହ। 10,000 ବୋଲେ ଖର୍ଚ୍ଚ। ଦେଖିଯିବାର ଇଚ୍ଛା ହେଲାନ କହିଦେ, ଦେଖିଯିବି। ଦେଖିଯିବେ? ହଏ। ଦେଖିଯିବ? ହଏ। ଇହାଛିନ୍ ମୁଇଁ କଲିଯୁଗେ ପୁରୀରେ ଅଛେଁ, ଶ୍ରୀ ଜଗନ୍ନାଥ ନାମରେ ମୁଇଁ ପୂଜା ପାଉଛେଁ। ଛୋଟା ଜଗନ୍ନାଥ ହେଇକରି ବସିଛେଁ। ହଁ, ମୋର୍ କଲିଯୁଗର ଭକ୍ତମାନେ ମତେ ପୂଜା କରୁଛନ୍। ହଁ, ନାଇଁ କରି ଯେ ପାପ କରିଥିଲ, ନି ଛିଡ଼ବା, ନି ପୁଡ଼ବା ଯେ କେହିଁ ଯିବା, କି ପାପ ଯେନ୍ କରିଥିଲ। ପୁରୀରେ ମୁଇଁ ବସିଛେଁ ଇହାଛିନ୍, ବଡ଼ ଦେଉଲେ ଇହାଛିନ୍ ଭକ୍ତଙ୍କର ଦୁଃଖ ହରଣ କରୁଛେଁ ମୁଇଁ। କହ, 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 ଆମରଟା ଖଣ୍ଡନ କରୁଛ। କେନ୍ ପୁରାଣନେ ଅଛେ କହିଦେମା। ଆଗୋ ସପ୍ତମ ଖଣ୍ଡ ହରିବଂଶ ପରତରେ ମୋର୍ ନାରୀ ଗୋ, ପରତରେ ମୋର୍ ନାରୀ। ସପ୍ତମ ଖଣ୍ଡ ହରିବଂଶ ପରତରେ ମୋର୍ ନାରୀ ଗୋ, ପରତରେ ମୋର୍ ନାରୀ। ଇଟା ଅଏଁଠୁ ରସିଆ ଭାବିଲେ ଖଇ, ଭାବିଲେ ଖଇ, ଭାବିଲେ ଖଇ ଗୋ, ମୋର୍ ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର୍ ମଲା ପରେ ଗୋ ମାଇ। ଯଦି ଅବିଶ୍ୱାସ ଲାଗୁଛେ ବୋଲେ ସପ୍ତମ ଖଣ୍ଡ ହରିବଂଶକେ ଦେଖବ, କୃଷ୍ଣଙ୍କର ମୃତ୍ୟୁ ସମୟର କଥା ସବୁ ଅଛେ। ହେଲା? ନାଲା ବହୁ। ଇହାଦେ ହେଲା। ନନୀ। ମା, ହେଲା ବୋଲୁଛନ୍। ହେଲା। କାଣା ହେଲା? କିଛି ନାଇଁ ହେବାର୍ ତାଲି। ନନୀ ଲୋ। ବାବୁ ଘରେ ମରିଗଲେ। ହେଲା। ତାକର ଯଦୁବଂଶ ଗୌରକୁଲା ଯାହା ଲୋକ୍ ଥିଲେ, ତାକର ଗୌରକୁଲ ଲୋକ୍ ସମସ୍ତେ ମରିଗଲେ। ବିନାଶ ହେଇଗଲେ ଲୋ। ନନୀ ଲୋ। ହେଲେ କେନ୍ ଗୌରଟା ବଞ୍ଚିଥିଲା? ହଁ। ଯେ ତାକର ଗୌରକୁଲଟା ଫେର୍ ଆଗକେ ବଢ଼ିଥିଲା। ହେଲା। ଟିକେ ପଚରେ ଦେଖମା। ହଏ। ନନୀ। କେନ୍ତା ସେ ଗୌର ଲୋକ୍ ଅଛନ୍ ଫେର୍ କେଁ? କିଏ ବଞ୍ଚିଥିଲା ଯେ ତାକର ଗୌରକୁଲଟା ଫେର୍ ଜାତ୍ ହେଇଥିଲା? ଫେର୍ ଆଗକେ ବଢ଼ିଥିଲା, ସେ ତାକର ନାଁ ଟିକେ କହେବେ। ହେଲା। ନନୀ ଲୋ। ସାରା ଯଦୁବଂଶ ଦେଲ ମାରି। ହୋ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ତୁମେ ତ କୁଟ କପଟିଆ ହରି, ତୁମେ ତ କୁଟ କପଟିଆ ହରି ହୋ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ନାଲୋ ନାନୀ, କେତେ କେନ୍ତା ଲୋକ୍ ନେ ହେଇଥିବେ। ପହେଲା। କାହାକେ ବି ଦୟା ଟିକେ ନାଇଁ କଲେ। ହଏ। ନନୀ, ତାକର ଯଦୁବଂଶ ଯାହା ଥିଲେ ସମସ୍ତଙ୍କୁ ନିପାତ କରି ମାରିଦେଲେ। ପହେଲା। ନନୀ ଲୋ, କେତେ ନିର୍ଦ୍ଦୟ ଲୋକ୍ ଇମାନେ। ହଁ। ନନୀ, ହେ ନିଜର ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ହେ ନିଜ ପୁଅ ନାତି ମାରି, କି ଯଶ ପାଇଲ ହରି ଗୋ, କି ଯଶ ପାଇଲ ହରି। ଜଲେ ବୁଡ଼ାଲ ଦ୍ୱାରିକା ପୁରୀ, ଜଲେ ବୁଡ଼ାଲ ଦ୍ୱାରିକା ପୁରୀ ହୋ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ନାଲୋ ନନୀ, ତାକର ନିଜର ପୁଅ ନାତି ଯାହା କିଛି ସମସ୍ତଙ୍କୁ ମାରିଦେଲେ। ହଏଲା। କାହାକେ ବି ତାକୁ ଆହା ନେ ଲାଗଲା। ହଁ। ନନୀ, ହଁ। ଦ୍ୱାରିକାପୁରୀ କେ ଆନିକରି ଜଲରେ ବି ଭସାଇ ଦେଲେ। ହଏଲା। ଇମାନେ କେନ୍ତା ଲୋକ୍ ନେ ହେଇଥିବେ? ଛାଡ଼ ଲୋ। ଆର୍ ଆମର୍ ଘରକେ ନିଶା ରାତି ଏଛନ୍ ଆମକୁ ଆର୍ ଛାଡ଼ବେ? ଆମକେ ବି ଛାଡ଼ବେ? ନନୀ। ଆମେ ଆସିନି ଦଉଛେ। ହେ ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ଅବା କିଏ ବଞ୍ଚିଛେ ହରି, ତାର୍ ନାଁ କହେବ ଖୁଲି ଗୋ, ତାର୍ ନାଁ କହେବ ଖୁଲି। ତ ଏଠୁ ଲେଖେ ବିଚାରି, ତ ଏଠୁ ଲେଖେ ବିଚାରି ହୋ ଗୋପ। ବଇଁଶୀ ଧାରୀ ହୋ ଗୋପ, ବଇଁଶୀ ଧାରୀ। ନାଲୋ ନନୀ, ସମସ୍ତେ ତ ମରିଗଲେ। ପହେଲା। ନନୀ, କେନ୍ ଗଉଡ଼ଟା ସେ ବଞ୍ଚିଥିଲା? ହଁ। ଯେ ତାକର୍ ନାଁ ଟିକେ କହିଦେବେ? ପହେଲା। ତାକର୍ ଗଉଡ଼କୁଲଟା ହେରାକେ ଉତ୍ପନ୍ନ ହେଇକରି ବଢ଼ିଗଲା। ହଁ। ଏଟା କେନ୍ ପୁରାଣରେ ଅଛେ? ଟିକେ ପଚରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ଆଗୋ, ତୁମର ଯଦୁ ମରିଗଲ, ଆର୍ କିଏ ବଞ୍ଚିଥିଲା? ତାର୍ ନାଁ କହେବ, କିଏ ବଞ୍ଚିଥିଲା ଯେ ଫେର୍ ଗଉଡ଼କୁଲ ଫେର୍ ଆଗକେ ବଢ଼ଲା, ଆର୍ କେନ୍ ପୁରାଣ ଥି ଅଛେ ଯେ କହ ତ। ବୋଇଲେ ଆର୍ କିଏ ବଞ୍ଚିଥିଲା? ଆର୍ କିଏ ବଞ୍ଚବା ସେ? କିଏ ବଞ୍ଚିଥିଲା ଯେ ତୁଇ ଦେଖ। ନାଇଁ, ନାଇଁ, ଆମେ ଜାନୁ କିଏ ବଞ୍ଚିଥିଲା ଯେ, କିଏ ବଞ୍ଚିଥିଲା ଯେ କହ। ବାବୁ, ତମର ଯଦୁବଂଶ ତ ବିନାଶ ହେଇଗଲେ, ମାରିଦେଲ। ସବେ ଖତମ ହେଇଗଲେ। ଲାଷ୍ଟକେ ମାରି କରି ତୁମେ ଗଲେ ମରିଗଲ। ଓଏ। ଆର୍ ତମର ଗଉଡ଼କୁଲେ କିଏ ଜିଇଥିଲା ଯେ ଫେର୍ ତମର ଗଉଡ଼କୁଲ ଜାତ ହେଲା ବୋଲଛନ୍। ଫେର୍ ହେଇଛେ ବୋଲଛନ୍। ଆଁ? ତମର ଗଉଡ଼କୁଲ ସରି ଯାଇଛେ। ତାର୍ ନାଁ ଫେର୍ କହବ, କିଏ ବଞ୍ଚିଥିଲା? ଗଉଡ଼କୁଲ ବୋଲେ ନାଇଁ ହେତା। ଆଁ? କହିଦେମା କିଏ ଜିଇଥିଲା ଯେ। ଆଗୋ ବାଣାସୁର ଝିଅ ସେ ଉଷାରାଣୀ, ଅନିରୁଦ୍ଧ ମନୋହାରୀ। ବାଣାସୁର ଝିଅ ସେ ଉଷାରାଣୀ, ଅନିରୁଦ୍ଧ ମନୋହାରୀ। ସେତିକି ସମୟେ ଗର୍ଭବାସ ଥିଲା। ଆଗୋ ସେତିକି ସମୟେ ଗର୍ଭବାସ ଥିଲା। ରହିଲା ବଂଶ ମୋହରି ଚାନ୍ଦ ଗୁଡ଼ି, ରହିଲା ବଂଶ ମୋହରି, ରହିଲା ବଂଶ ମୋହରି ଚାନ୍ଦ ଗୁଡ଼ି, ରହିଲା ବଂଶ ମୋହରି। ଝିଅ ଉଷାବତୀ ରେ ବାବୁ। ସେ ଉଷାବତୀ ଗଲେ ଅନିରୁଦ୍ଧକେ ହାରି ଦେଇଥିଲା। ଯେତେବେଲେ ଆମର ଯଦୁବଂଶ ବିନାଶ ହେଇଗଲେ, ମରିଗଲେ, ସେ ଟାଇମରେ ଉଷାବତୀ ଗର୍ଭବାସରେ ଥିଲେ। ଆଗୋ ଉଷାବତୀ ଗର୍ଭୁ ଯେଉଁ ପୁତ୍ର ଜନ୍ମ, ବଜ୍ରନାଭ ନାମ ତାର। ଉଷାବତୀ ଗର୍ଭୁ ଯେଉଁ ପୁତ୍ର ଜନ୍ମ, ବଜ୍ରନାଭ ନାମ ତାର। ଦ୍ୱାରିକା ରାଜ୍ୟରେ ରାଜନ କରିଲେ। ଆଗୋ ଦ୍ୱାରିକା ରାଜ୍ୟରେ ରାଜନ କରିଲେ। ଅଭିଷେକ କରିଲେ ଅର୍ଜୁନ ରାଧା ମାଇ। ହରିବଂଶରେ ପ୍ରମାଣ, ହରିବଂଶରେ ପ୍ରମାଣ ପ୍ରାଣଧନ ଏଠୁ କଲା ରଚନ। ସଖା, ସେ ଉଷାବତୀ ଗର୍ଭ ଯେଉଁ ପୁତ୍ର ଜନ୍ମ ହେଲା ରେ ବାବୁ, ତାର ନାଁ ବଜ୍ରନାଭ ଦେଇଥିଲେ। ବଜ୍ରନାଭ ବୋଲି ନାଁ ଦେଇଥିଲେ। ଆମେ ତ ସେ ଟାଇମକେ ଆମର ଗୌରକୁଲ ସବୁ ସାଫ ହେଇଯାଇଥିଲୁ, ମରିଯାଇଥିଲୁ, କିହେ ନି ଥାଇ। ସେ ଟାଇମରେ ଅର୍ଜୁନ କାଣା କଲେ, ସେଇ ବଜ୍ରନାଭକେ ଦ୍ୱାରିକା ରାଜା ବନେଇଥିଲେ। ଏଟା ହରିବଂଶରେ ପ୍ରମାଣ ଅଛେ। ଯେତେବେଲେ ବଜ୍ରନାଭ ହେଇଗଲା ରେ ବାବୁ, ତାପରେ ଆମର ଗୌରକୁଲ ଫେର ଜାତ ହେଇଗଲା। ଚାହିଁ ଗଲେ ଜାପି ଯାଉଛନ୍ ଆମର ଗୌରକୁଲ ଖାଲି। ନା ଲୋ ବହୁ। ମା, ଇଟା ବି କହିଦେଲେ ଆର୍ ହେଲା କେଁ ବୋଲଛନ୍ ଲୋ। ନା ଲୋ ନନୀ। ମା, ହେଲାନ ଯେ ବନେ ବେଲୁ ଆସ୍ଲନ। ତୁମର ଘରେ ଖୁଜୁଥିବେ ତମକୁ, ଘରକେ ଯ ଯନ ବଲ।